ନନୀ, ବାବୁ କୃଷ୍ଣ ବୋଇଲେ। ହଁ। ସ୍ୱୟଂ କୃଷ୍ଣ ଭଗବାନ ଆସିଛନ୍। ଆରେ ପରେ ମା। ନିଜେ କୃଷ୍ଣ ଆମର ଘରକେ ବିରାଜମାନ କରିଛନ୍। ଆହା। କେଡ଼େ ତମର ବଡ଼ ଭାଗ୍ୟ ଦେଖ। ନନୀ, କୃଷ୍ଣ ଭଗବାନ ତ ଛୋଟ ଅଛନ୍। ସତ୍ କଥା। ସେ ତ ତାକର ମୋର କୁଲେ ଖେଲୁଥିବେ। ହଁ। ଏତେ ନିଶା ରାତି ଆମର ଘରକେ କାହିଁ ଆସବେ? ସବୁଦିନ। ଯଦି ବି କୃଷ୍ଣ ଆସିଛନ୍, ନନୀ, କୃଷ୍ଣ ଭଗବାନ କାହାର ଘରନ ଜନମ ହେଇଛନ୍ ଜାନିଛ? କାହାର ଘରନ? କୃଷ୍ଣ ଭଗବାନ ତ ଗଉଡ଼ ଘରନ ଜନମ ହେଇଛନ୍। ହଏ। ଯେନ୍ଟା କି ବଲସନ୍ ଲୋକ୍ କି ନନ୍ଦ ଗଉଡ଼। ହଏ ଲୋ। ନନୀ, ତାକର ବଂଶ କାଣା ଜାନିଛ? କାଣା? ତାକର ବଂଶ ହଉଛେ ଯଦୁ ବଂଶ। ହଁ, ହଁ। ଯଦି କୃଷ୍ଣ ଆସିଛନ୍, ହଁ, ତାକର ହେ ଯଦୁ ବଂଶ କଥା ପଚରାମା। ହଏ ଲୋ। ତାକର ବଂଶର କଥା ପଚରାମା। ହଁ, ହଁ। କେନ୍ତା କୃଷ୍ଣ ଯେ ଜନା ପଡ଼ିଯିବା। ସତ୍ କଥା ଲୋ। ନନୀ, ହେ ରାଧିକା ବୋଲନ୍ତି ବ୍ରଜ ମୋହନ, ଆର୍ କେତେଟା ଅଟନ୍ତି ତୁମ ନନ୍ଦନ ଯେ, କାହାର ଶାପ ଫଳରେ। ହେ ରାଧିକା ବୋଲନ୍ତି ବ୍ରଜ ମୋହନ, ଆର୍ କେତେଟା ଅଟନ୍ତି ତୁମ ନନ୍ଦନ ଯେ, ଆର୍ କାହାର ଶାପ ଫଳରେ। ସାରା ଯଦୁବଂଶ ହୋଇଲେ ବିନାଶ, ଆଗୋ ସାରା ଯଦୁବଂଶ ହୋଇଲେ ବିନାଶ। କହିବ ସଭା ମଧ୍ୟରେ ନାରାୟଣ, ଶୁଣିବେ ପଣ୍ଡିତ ଜନ। ଶୁଣିବେ ପଣ୍ଡିତ ଜନ ନାରାୟଣ, ଶୁଣିବେ ପଣ୍ଡିତ ଜନ। ନନୀ ଲୋ, ବାବୁ ଘରର ପିଲା ଛୁଆ କେତେଟା ଯେ କହିଦେବେ। ହଁ। ଆର୍ ତାକର ଯଦୁ ବଂଶ କାହାର ଶାପରେ ଧ୍ୱଂସ ହେଇଥିଲା ଯେ କହିଦେବେ। ହଏ ଲୋ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ କେଉଁ ପୁତ୍ର ଗର୍ଭୁ ଲୌହ ଜନ୍ମିଲା। ଆର୍ ବୁଝାଇ କହିବ ହେ ଚକା ଡୋଳା ଯେ କେଉଁଠାରେ ଥିଲେ ରହି। ଆଗୋ କେଉଁ ପୁତ୍ର ଗର୍ଭୁ ଲୌହ ଜନ୍ମିଲା। ଆର୍ ବୁଝାଇ କହିବ ହେ ଚକା ଡୋଳା ଯେ କେଉଁଠାରେ ଥିଲେ ରହି। ଭାବଗ୍ରାହୀ, ଭାବଗ୍ରାହୀ ଗୋ ମତେ ଶାସ୍ତ୍ର ମତେ ଦେବ କହି ଗୋ, ଶାସ୍ତ୍ର ମତେ ଦେବ କହି। ନନୀ ଲୋ, ତାକର କେନ୍ ପୁତ୍ର ଗର୍ଭୁ ଲୌହ ଜନ୍ମିଥିଲା? ଇ ଲୌହ ବୋଲେ କାଣା? ବୁଝି ନାଇଁ ପାରଲ? ନାଇଁ ଲୋ। ଲୌହ ବୋଲେ ଲୁହା। ତାକର କେନ୍ ପୁତ୍ର ଗର୍ଭୁ ସେ ଲୁହା ଜନ୍ମିଥିଲା ଯେ କହିଦେବେ। ଆହା। ସେ କେନ ଥିଲା ଯେ କହିଦେବେ। ହଏ ଲୋ। ନନୀ, ଏଟା କେନ୍ ପୁରାଣରେ ଅଛେ ଯେ କହିଦେବେ। ପଚରେ ଆସ ତ। ବାବୁ ଗୋ। କହ ଗୋ ମାଉସୀ। ତୁମର ଛୁଆ ପିଲା କେତେଟା? କାହା ଶାପରୁ ତୁମର ଯଦୁବଂଶ ବିନାଶ ହେଇଥିଲା ଯେ କହେବ? କେନ୍ ତୁମର ପୁଅର ଗର୍ଭୁ ଲୁହାଟା ଜନ୍ମିଥିଲା ଯେ କହେବ? ଇଟା କେନ୍ ପୁରାଣ ଥି ଯେ କହ ତ। କୃଷ୍ଣ ବଡ଼ା ତ ତୁମର ଘରେ କୃଷ୍ଣ ହେଇଛୁ। ନାଇଁ, ନାଇଁ, ମୁଇଁ ଯେ କହୁଥିନି। ହଁ। ତୋର ମାଇ ଘର ବ୍ୟବହାରରେ ବୁଆ ଉଛଲି ଯାଉଛେ, ବାରଆଡ଼େ ବୁଲୁଥିନି କି ନି? ଠିକ କହୁଥିଲ। ତୁଇ ତ ଜହ ଜାନିଛୁ। ନାଇଁ, ନାଇଁ, ଚପଲି ଯାଉଛେ କି ନି? ବ୍ୟବହାର। ପ୍ରକୃତ ମାଇ ମାମୁ ଘର ବୋଲିକରି ଆସନା। ଆମେ କେଡ଼େ ଉସତ ହେଇକରି ଆଇନା। ଦୂତୀର ହାତେ କହି ପଠାଲେ, କହିଦେବ ମୋର ଭଞ୍ଜାକେ ଯେ ଆସବେ ବୋଇଲେ। ହଁ, ହଁ। ଆସନା ଯେ କାଏଁ ଦୋଷଟା କଲା? ଚଢ଼େନ ମାଛର ମୁଡ଼େ ଠେଙ୍ଗା। ଆସନା କେ ନି ଆସନା, ପହେଲା ଭଞ୍ଜା ବଛରା ବୋଲିକରି ଘରକେ ଡାକି ନେତେ। ହଏ। ଖଟେ ପକେଇ ଦେତେ, ପାଏନ୍ ଗଡ଼େଇ ଦେତେ, ଗୋଡ଼ ଧୁଇବ ଯ ବୋଲତେ। ତାପରେ ଦୁଃଖର ଗଲା, ସୁଖର ଗଲା, ଦୁଇ ଚାର ପଦ କଥା ଲାଗତେ। ହଏ। ଆର୍ ଯେନ୍ଟା ପଚରାବାର କଥା। ରାତିର ବେଲା ଏଇଚ ନି ଚିହ୍ନି କରି ତମକେ ଘରକେ ଡାକି ଆନମୁ, ଚାହା ପାଏନ୍ ଦେମୁ, ପାଏନ୍ କେନ୍ ଦେମୁ, ବସାମୁ, ତାପରେ ପଚରାମୁ ତମକେ। ପଲାରେ କୁକୁର ମୁହାଁ କଲେ କଲେ ଥିବୁ। ଆଚ୍ଛା, ଠିକ୍ ଅଛି ସଖା। ପହେଲା ଭାଲେ ଏଟା ଚିହ୍ନବା ଲାଗି ଟେଷ୍ଟ କରୁଥିବେ। ହଁ। ମୋର୍ ମୁହୁଁ ଦେଖ ତ ଚଲୁନି ରେ, ସକାଲ ପହେଲା ଦେଖବୁ ମୋର୍ ମୁହୁଁ। ଠିକ୍ ଅଛେ, ଶୁନୁ ତ ହେନ୍ତା ହେଲେ। ଆସୁ, ଆସୁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଧନ, ଯେତେଟା ଅଟନ୍ତି ମୋର ନନ୍ଦନ। क्या बात रे ପିଲା ପୁଠି। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଧନ, ଯେତେଟା ଅଟନ୍ତି ମୋର ନନ୍ଦନ। ମୋର ଲାଖେ 60ଟା କୁମର, ମୋର ଲାଖେ 60ଟା କୁମର, ପଣ୍ଡୁରିଙ୍କ ତୀର୍ଥେ ଖେଲ ଖେଲୁଥିଲେ। ହଁ, ହଁ। ଆଗୋ ପଣ୍ଡୁରିଙ୍କ ତୀର୍ଥେ ଖେଲ ଖେଲୁଥିଲେ, ମନରେ ହୋଇ ଉସତ ନାରୀସ। ଶାମ୍ବେ କରି ନାରୀ ବେଶ। ସଖା, କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ଏ କାଳେ ଦୁର୍ବାସା ମିଳିଲେ ଜାଣ, ଦେଖି ଥଟ୍ଟା କଲେ ମୋ ପୁତ୍ରଗଣ। क्या बात! ଆଗୋ ଏ କାଳେ ଦୁର୍ବାସା ମିଳିଲେ ଜାଣ, ଦେଖି ଥଟ୍ଟା କଲେ ମୋ ପୁତ୍ରଗଣ। ଆଗୋ ଋଷି କ୍ରୋଧେ ଶାପ ଦେଲେ, ଶାମ୍ବ ଗର୍ଭୁ ଯେଉଁ ଲୌହ ଜନମିବ, ଶାମ୍ବ ଗର୍ଭୁ ଯେଉଁ ଲୌହ ଜନମିବ, ଯଦୁବଂଶ ହେବ ନାଶ ନାରୀଶ। ଇଟା ଅଟେ ବ୍ରହ୍ମା ଶାପ। ଯଦି ଅବିଶ୍ୱାସ କର ଗୋ ମାଇ, ହରିବଂଶ ଗ୍ରନ୍ଥ ଦେଖିବ ଯାଇ, ସପ୍ତମ ଖଣ୍ଡ ଗୋପନ, ଆଗ 55 ପୃଷ୍ଠା ଫାଡ଼ିଣ ଦେଖିବ, ଆଗ 55 ପୃଷ୍ଠା ଫାଡ଼ିଣ ଦେଖିବ। ଲେଖେ କିରଟୀର ନନ୍ଦନ ପ୍ରାଣ ଧନ। ସନ୍ଦେହ ଯିବା ଗୋ ମନ। ସଖା, କୃଷ୍ଣ ଭଗବାନଙ୍କର ହଉଛନ୍ ଲାଖେ 60ଟା ଖାଲି ପିଲା। ଇ ଲାଖେ 60ଟା ପିଲା ଦ୍ୱାରିକା ନଗରରେ ସେ ବାରଣ୍ଡାରେ ଖେଲ ଖେଲୁଥିଲେ ବାବୁ। ତାଙ୍କର ସେ ଶାମ୍ବ ପୁତ୍ରକେ ନାରୀ ବେଶ କରିଦେଇଛନ୍। ଆର୍ ଯେତେବେଲେ ଖେଲ ଖେଲୁଛନ୍, ଇ ସମୟକେ ଦୁର୍ବାସା ଋଷି ବାବୁ ବିଷ୍ଣୁ ଭଗବାନଙ୍କୁ ଦର୍ଶନ କରବାର୍ ଲାଗି ଯେତେବେଲେ ଆସୁଛନ୍ ବାବୁ, ଇ ସମୟକେ ସେ ଜାଗାରେ ଋଷିକେ ଥଟ୍ଟା କଲେ ମୋର ପୁତ୍ରମାନେ। ଜାନୁଛ ତ, ଥଟ୍ଟା କଲେ, ମଜା କଲେ। ତୁମେ ଯଦି ପ୍ରକୃତ ଋଷି, ଇ ଯେ ନାରୀ ଗର୍ଭରୁ କାଣା ଜନ୍ମ ହେବା କହ ତ ବୋଇଲେ ବାବୁ। ସେ ଜାଗାରେ ଦୁର୍ବାସା ଋଷି ବୋଇଲେ, ମୁଇଁ ଗୁଟେ ଋଷି କିରେ ମତେ ତୁମେ ଥଟ୍ଟା କରୁଛ, ମଜା କରୁଛ, ତମକୁ ମୁଇଁ ଶାପ୍ୟ ଦଉଛେଁ ବୋଇଲେ ବାବୁ। ଆର୍ କାଁ ବୋଇଲେ? ତୁମର ଯେନ୍ ଶାମ୍ବ ପୁତ୍ରକେ ନାରୀ ବେଶ କରିଦେଇଛ, ଆର୍ ଗୁଟେ ଲୌହ ମାନେ ଲୁହାଟେ ପୁରେଇ ଦେଇଛ, ଆର୍ କାଣା ଜନ୍ମ ହେବା ବୋଲି ପଚରାଉଛ? ଇ ନାରୀ ଗର୍ଭରୁ ଯେଉଁ ଲୌହଟା ଜନ୍ମ ହେବା, ତୁମର ଯଦୁବଂଶକେ ଧ୍ୱଂସ କରିଦେବା, ତମକୁ ମୁଇଁ ଶାପ୍ୟ ଦେଇ ଦଉଛେଁ, ଯ ବୋଇଲେ। ସେ ଦୁର୍ବାସା ଋଷିଙ୍କର ଶାପ୍ୟରୁ ଯଦୁବଂଶ ଧ୍ୱଂସ ହେଇଥିଲା। ସପ୍ତମ ଖଣ୍ଡ ହରିବଂଶ 55 ପୃଷ୍ଠା ଯଦି ଫାଡ଼ିଦେବ, ସେ ଜାଗାରେ ପାଇବ। ହେଲା କାଁ ଗୋ ମାଉସୀ? ନା ଲୋ ବହୁ। ଓ। ହେଲା। ହେଲା। ବିଶ୍ୱାସ ଲାଗଲା? କାଣା ହେଲା? କେନ୍ଟା ପଚରାଲ? କିଛି ନାଇଁ ହେବାର ତାଲି। ଇଟା ଷ୍ଟାର୍ଟିଂ ହେଲା। ଇଟା ଟ୍ରେଲର ଏ, ପିକ୍ଚର ବାକି ଅଛେ। ନନୀ। ତାଲି। ବାଃ, କେତେବେଲେ ହେବା ଜାନୁଛୁ? ବାବୁ ବୋଇଲେ ମୋର ଶାମ୍ବ ଗର୍ଭରୁ ସେ ଲୁହା ଜନ୍ମିଥିଲା ବୋଇଲେ। ହଁ। ହେଲା ବୋଲୁଛନ୍। ହଁ। ହେ ଲୁହାର କଥା ଫେର୍ ପଚରାମି। ଅଛେ ତାଲି। କିଛି ନାଇଁ ହେବାର ତାଲି। ବାବୁ। ହେ ରାଧିକା ବୋଲନ୍ତି ନନ୍ଦର ବାଲା, ଆର ଶାମ୍ବ ଗର୍ଭୁ ଯେବେ ଲୌହ ଜନ୍ମିଲା ଯେ, ଆର ଘଷିଲେ ତାହାକୁ ନେଇ। ହେ ରାଧିକା ବୋଲନ୍ତି ନନ୍ଦର ବାଲା, ଆର ଶାମ୍ବ ଗର୍ଭୁ ଯେବେ ଲୌହ ଜନ୍ମିଲା ଯେ, ଆର ଘଷିଲେ ତାହାକୁ ନେଇ। କେଉଁ ଶିଲା ପରେ ତାହାକୁ ଘଷିଲେ, ଆଗ କେଉଁ ଶିଲା ପରେ ତାହାକୁ ଘଷିଲେ? ଆହା। କେତେ ଚଉଡ଼ା ଅଟଇ ଭାବଗ୍ରାହୀ, ଭାବିଅ ଏଠୁ ଲେଖଇ। ଭାବିଅ ଏଠୁ ଲେଖଇ ଭାବଗ୍ରାହୀ, ଭାବିଅ ଏଠୁ ଲେଖଇ। ନନିଲା, ତାଙ୍କର ଶାମ୍ବ ଗର୍ଭରୁ ସେ ଲୌହ ଯେନ୍ ଜନ୍ମିଥିଲା, ହଁ। ସେ ଲୁହାକେ ତ ନେଇ କରି ଘଷିଥିଲେ। ହଏ। ହେଲେ କେନ୍ ଶିଲା ଘଷିଥିଲେ ଯେ କହିଦେବେ? ହଁ, ହଁ। ସେ ଶିଲ୍ କେତେ ଚଉଡ଼ା ଥିଲା ଯେ କହିଦେବେ? ହଁ। ସେ ଶିଲ୍ କେନ୍ ପର୍ବତରେ ଥିଲା ଯେ କହିଦେବେ? ହଏ। ଆର୍ ଏଟା କେନ୍ ପୁରାଣରେ ଅଛେ ଯେ କହିଦେବେ? ହଁ, ହଁ। ପତ୍ରେଇ ଆସ ତ। ବାବୁ ଗୋ। କହ ଗୋ ମାଉସୀ। ତମର ଯେନ୍ ଶ୍ୟାମ ପୁଅ ଗର୍ଭୁ ଯେନ୍ ଲୁହାଟା ଜନ୍ମିଥିଲା ଗୋ। ହଁ। ହେଟା ତ ଘଷିଥିଲେ ନେଇ କରି। ହଁ। କେନ୍ ପର୍ବତେ ସେ ଶିଲଟା ଥିଲା? ଥିଲା। ଯେନ୍ ଶିଲ ଥି ଘଷିଥିଲେ, କେତେ ଚଉଡ଼ା ଥିଲା? ହଁ। କେନ୍ ପର୍ବତେ ଥିଲା, କେନ୍ ପୁରାଣ ଥି ଅଛେ ଯେ? ସେ ଲୁହାକେ ଘଷିଥିଲା ଯେ ତାର ନାଁ କହେବ ବଲ। ହେଟା ଫେର୍ କହେବା ପରେ ଦେଖ, ମୁଇଁ ବି ଭୁଲି ଯାଇଥିନି ନ। କିଏ ଘଷିଥିଲା ଯେ ହେତାର ନାଁ କହେବ? ତୁମେ ହୋ କି ହେ କି ଆର୍ କିଏ କିଏ ହନ୍ ଯେ? ପିଲା, ଇଟା ସେ ତାଲ ଗଛକେ ଯିବାର ବେଲ୍ ଆର୍ ତାଲ ପଡ଼ବାର ବେଲ୍। ବେଶ, ବେଶ। ସେ ତାଲ ଗଲେ ସଜେଇ ହେଇକରି ଅଛେ କାଁ ବୁଲଛି। ବେଶ, ବେଶ। ଆଲେ ପଡ଼ମି ନ। ହଁ, ହଁ। ରେଡି ହେଇଥିବା ନି। ଠିକ ଅଛେ ସଖା। ହଁ। ତ ମାଇ ଘରେ କହୁଛନ୍। ହଏ। ତୁମର ଶାମ୍ବ ପୁତ୍ର ଗର୍ଭୁ ଯେନ୍ ଲୌହଟା ଜନ୍ମ ହେଇଥିଲା, ଜନ୍ମ ହେଇଥିଲା। ସେ ଲୌହ କେନ୍ ଶିଲାରେ ଘଷିଥିଲେ? ବେଶ, ବେଶ, ସେ ଶିଲ କେତେ ଚଉଡ଼ାରେ ଥିଲା? ହଁ। କେନ୍ ପର୍ବତେ ଲାଗି ଲାଗି କରିଥିଲା? ବେଶ, ବେଶ। କିଏ ଘଷିଥିଲା ତାର ନାଁ କହେବ। କହେବ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, ଉତ୍ତର କୂଲେ ଅଛି ନୀଳଗିରି। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, ଉତ୍ତର କୂଲେ ଅଛି ନୀଳଗିରି। ସଜନୀ ଗୋ, ବୃକ୍ଷଲତା ମାନେ ଛନ୍ତି ପୂରି। ଆଗୋ ତହିଁର ଉତ୍ତର କୂଳରେ ଜାଣ, ଯମନିକ ତୀର୍ଥ ଗୋ ପ୍ରାଣଧନ। ଆଗୋ ତହିଁର ଉତ୍ତର କୂଳରେ ଜାଣ, ଯମନିକ ତୀର୍ଥ ଗୋ ପ୍ରାଣଧନ। ହଁ, ହଁ। ଆଗୋ ପଶ୍ଚିମ କୂଳରେ ଜାଣ। ହଁ। ଆଗୋ ପଶ୍ଚିମ କୂଳରେ ଜାଣ। ହଁ, ହଁ। ଆର୍ ଚାରି କୋଶ ଗିରି ବେଢ଼ା ଯେ ଅଟଇ। ହଉ। ଆଗୋ ଚାରି କୋଶ ଗିରି ବେଢ଼ା ଯେ ଅଟଇ। ହଁ, ହଁ। ଲୌହକେ ଘଷିଲେ ଭୀମ ପ୍ରାଣଧନ। ହରିବଂଶରେ ପ୍ରମାଣ। ସଖା, ଉତ୍ତର ଦିଗରୁ ଯେନ୍ ପଶ୍ଚିମ ଦିଗକେ ଲାଗିକରି ଅଛି ବାବୁ ଗୁଟେ ନୀଳଗିରି। ହଁ, ହଁ। ସେ ନୀଳଗିରି ପର୍ବତରେ ଯମନିକ ତୀର୍ଥ ଗୁଟେ ପଥର ଅଛି ବାବୁ। ହଁ, ହଁ। ସେ ପଥର 4 କୋଶ ଚଉଡ଼ା ଅଛେ। ସେ ପଥରରେ ଭୀମ ଏକା ସେ ଲୌହକେ ଘଷିଥିଲେ। ହରିବଂଶରେ ପ୍ରମାଣ ଅଛି। ନା ଲୋ ବହୁ। ୱା, ୱା। ଇହାଦେ ହେଲା। ହେଲା? ହଁ। କିଛି ନାଇଁ ହେବାର ତାଲି। ନାଇଁ ହେବାର ତାଲି। ତାକର ହେ ଯଦୁବଂଶ କଥା ସବୁ ଗୁଟେ ଗୁଟେ କରି ପଚରାମି। ସବୁ ଗୁଟେ ଗୁଟେ କରି ଡାଟା ନେମି, ତାପରେ ଯାଇ କବାଟ ଖୋଲା ହେବା, ହେଲା ବୋଲଛନ୍। ହଏ। କିଛି ନାଇଁ ହେବାର ତାଲି। ହଁ, ହଁ। ନନୀ, ବାବୁ ବଏଲେ 4 କୋଶ ଚଉଡ଼ା ଆକାରୁ ଥିଲା ସେ ଶିଲ। ହଁ, ହଁ। ସେ ଶିଲା ନେଇକରି ଭୀମ ଘଷିଥିଲା ବୋଲୁଛନ୍। ହଁ। ନନୀ, ହେ ଲୁହାର କଥା ଫେର ପଚରାମି। ବାଦିଟା ଅଛେ ତାଲି। ହେଲା ବୋଲଛନ୍। ହଏଲା। କିଛି ନାଇଁ ହେବାର ତାଲି। ହଁ। ହେ ରାଧିକା ବୋଲନ୍ତି, ହେ ପୀତବାସ, ଆର୍ ଘଷି ଘଷି ଲୌହ କରିଲେ ଶେଷ ଯେ, ଅଙ୍ଗୁଳିକ ଥିଲା ପୁଣ। ହେ ରାଧିକା ବୋଲନ୍ତି, ହେ ପୀତବାସ, ଆର୍ ଘଷି ଘଷି ଲୌହ କରିଲେ ଶେଷ ଯେ, ଅଙ୍ଗୁଳିକ ଥିଲା ପୁଣ। ସେ ଲୌହକେ ପୁଣି ଜଲେ ପକାଇଲେ, ଆଗୋ ସେ ଲୌହକେ ପୁଣି ଜଲେ ପକାଇଲେ। ମୀନ ଭକି ଥିଲା ପୁଣ ନାରାୟଣ, ମୀନ ଭକି ଥିଲା ପୁଣ। ମୀନ ଭକି ଥିଲା ପୁଣ ନାରାୟଣ, ମୀନ ଭକି ଥିଲା ପୁଣ। ନନୀଲ, ସେ ଲୁହାକେ ଘଷଲେ ଘଷଲେ, ହଁ, ଯେ ଅଙ୍ଗୁଲି ବଲି ଗଲା। ବଏଲା? ବଏଲେ ଅଗଲି ଗଲା। ଓହୋ, ଅଗଲି ଗଲା। କାଣା କଲେ? କେନ୍ତା କଲେ ଲୋ? ସେଟାକେ ନେଇକରି ପାଏନ୍କେ ଫିକି ଦେଲେ। ହଁ। ପାଏନ୍କେ ଫିକି ଦେଲେ ଯେ, ସେ ଲୁହାକେ ମୀନ ଗିଲି ଦେଲା। ବଏଲେ, ହଁ, ମାଛ୍ ଖାଇଦେଲା। ଖାଇ ଦେଇଥିଲା। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ସେ ଲୌହକେ ପୁଣି କେ ପାଇଲା, ଆର୍ କିଏ ସରଗଟି ତିଆର କଲା ଯେ, ତାହା କହିଦେବ ମତେ। ଆଗୋ ସେ ଲୌହକୁ ପୁଣି କେ ପାଇଲା, ଆର୍ କିଏ ସରଗଟି ତିଆର କଲା ଯେ, ତାହା କହିଦେବ ମତେ। ଦୀନବନ୍ଧୁ, ଦୀନବନ୍ଧୁ ଗୋ ବାବୁ, ଅଏଠୁ ଲେଖଇ ଗୀତେ ଗୋ, ଅଏଠୁ ଲେଖଇ ଗୀତେ। ନନୀଲା, ସେ ଲୁହାକେ ଯେନ୍ ମାଛଟା ଗିଲିଦେଲା, ହଁ, ହଁ। ସେ ମାଛ ପାଏନ୍ ଭିତରେ ମରିଗଲା। ହଏ। କି ମାଛକେ କିଏ ପାଏଲା? ହଁ। ମାଛର ପେଟ୍ ଭିତରୁ ଲୁହା କିଏ ବାହାର କରାଲା? ହଁ। ସତ୍ଟା କିଏ ତିଆର କଲା? ହଁ। ଏଇଟା କେନ୍ ପୁରାଣରେ ଅଛେ? ପତ୍ରେ ଆସ ତ। ବାବୁ ଗୋ। କାଁ ହେଲା ଗୋ ମାଉସୀ ଗୋ? ସେ ଲୁହାକେ ତ ଘସଲେ, ଘସଲେ। ହଁ, ହଁ। ଆଉ ଏତ୍କି ଟିକେ ଅଗଲି ଗଲା। ହଏ ଗୋ, ଆଙ୍ଗୁଲି। ମାନେ ଧରି ନି ପାରଲେ ଘସବାର ଲାଗି। ନି ହେଲା ବୋଲେ, ପେନ୍କେ ଫିକି ଦେଲେ। ହଁ। ଯେ ହେଟାକେ ତ ମାଛ୍ ଗିଲି ଦେଇଥିଲା ଗୋ। ହେ ମାଛ୍ ମରିଗଲା, କି ଜିଇଁଛେ, କି କାଁ ହେଲା ଯେ କହେବ, କି କିଏ ପେଲା ଯେ ବି କହେବ, ସେ ମାଛ୍‌ର ପେଟ୍ ଭିତରୁ ସେ ଲୁହାଟା କିଏ ବାହାର କଲା ଯେ କହେବ, ହଁ। କେନ୍ ପୁରାଣତି ଅଛେ ଯେ ବି କହ। ନନୀ, କେନ୍ ନଦୀକେ ଫିକିଥିଲେ, ନଦୀର ନାଁ କହେବ ଫେର୍ ବଲ। କେନ୍ ନଦୀ କହେବ? ମହାନଦୀ କି ତେଲ ନଦୀ ତ ଯେ? ଇଟା ଭାକୁର ମାଛ୍ ଗିଲିଥିଲା, ମଞ୍ଜୁଳା ପୁରାଣତି ଅଛେ। ବୁଆ ମାଛ୍ ଗିଲିଥିଲା ଗାଡ଼ ଶୁଆ, ପେଚା ମୁହାଁ। ସଖା, ହେନ୍ତା ବୋଇଲେ ହେଇ ନି ପାରେ। କହିଦେବାକେ ପଡ଼ବା। ଅସ୍ତ୍ର ଲେପି ଦେଲା ବୋଇଲେ ନାଇଁ ପାରେ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, କେଦାର କୈବର୍ତ୍ତ ମୀନକୁ ଧରି। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, କେଦାର କୈବର୍ତ୍ତ ମୀନକୁ ଧରି। ଜାରା ଶବରକୁ ଦେଲା ସନ୍ତୋଷ ହୋଇଣ ସେ ଜାରା ଶବର। ଆହା। ଆଗ ସନ୍ତୋଷ ହୋଇଣ ସେ ଜାରା ଶବର। ହଏ। ମାଛକୁ ନେଇ କାଟିଲା ଗୋ ଛଇଲା। ଲୌହ ଖଣ୍ଡିକ ପାଇଲା। ଆଗୋ ତହୁଁ ସେ ଶବର ତୁରିତେ ଗଲା, କୁମାରଙ୍କ ହସ୍ତେ ସେ ଲୁହା ଦେଲା। କୁମାର ବୋଲେ କିଏ ଯେ କହବ? କୁମାର ବୋଲେ ଲୁହୁରା। କୁମାର ବୋଲେ ହେଇଯିବା ନା ହେଲେ ଭେଲ। ସବୁବେଳେ ବିଲେଇ ଏନ୍ତା ଛେକି ହେଇතුସି। ଜୀବନ ଖାଇଦେମି। ଆଗୋ ତହୁଁ ସେ ଶବର ତୁରିତେ ଗଲା, କୁମାରଙ୍କ ହସ୍ତେ ସେ ଲୁହା ଦେଲା। ଆଗୋ କୁମାର ଗଢ଼ିଲା ଶର, ଆର୍ ତିନି କାନି କରି ଶରକେ ତିଆରେ। ଏନ୍ତା। ଚାବି ଦେମି ଆଙ୍କି। ଆଗୋ ତିନି କାନି କରି ଶରକେ ତିଆରେ। ଆହା। ଦେଲା ଶବର ହସ୍ତରେ ନାରୀ ବର। ଦେଖ ହରିବଂଶ ଠାର। ସଖା, ଭୀମ ଯେନ୍ ଲୁହଟା, ସେ ଲୁହଟା ଯେନ୍ ଫିକି ଦେଇଥିଲେ ବାବୁ, ସେଟା ଗଣ୍ଡୁକୀ ନଦୀକେ ଫିକି ଦେଇଥିଲେ। ତ ଇ ସମୟକେ କାଣା ହେଇଛେ? କେଦାର ନାମରେ କୈବର୍ତ୍ତ ମାଛ ମାରି ଯାଇଛେ ବାବୁ। ଯେତେବେଲେ ସେ ଲୁହକେ ସେ ମାଛଟା ଗିଲି ଦେଇଛେ, ଯେତେବେଲେ ଜାଲ ଖେଲି ଦେଇଛେ ସେ ଗଣ୍ଡୁକୀ ନଦୀରେ ଧୀବରଟା ବାବୁ, ସେ ମାଛ ଆସିକରି ଲାଗିଗଲା। ସେ ମାଛ ଏକା ଲାଗିଗଲା ଜାଲେ। ସେ ମାଛ ନେଇକରି ଜାରା ଶବରକେ ଦେଲା। ସେ ଜାରା ଶବର ଉସତ ହେଇଗଲା। ଘରକେ ନେଲା। ଯେତେବେଲେ କାଟିଦେଲା ବାବୁ, ମାଛର ପେଟ ଭିତରୁ ସେ ଲୁହାଟା ପାଇଲା। ସେ ଲୁହା ଦେଖିଦେଲେ, ଏ ଚକ୍ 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 କରୁଛେ ଜାରା ଶବର। ଉସତ ହେଇଗଲା, ଟିକେ ଖୁସି ହେଇଗଲା। ଇଟା ଗୁଟେ ବଢ଼ିଆ ସର ତିଆର ହେବା ବେଲା। ଆର୍ ସେ ସାଙ୍ଗେ ସାଙ୍ଗେ ଧରିକରି ଗଲା, ଆର୍ କୁମାର ବୋଲେ ଲୁହୁରାକେ ଦେଲା, ଆର୍ ଗୁଟେ ତିନ୍ କାନି କରି ସରଟେ ବନେଇ କଲା। ସେ ଲୁହୁରା ସେ ସରକେ ବନେଇଦେଲା, ଆର୍ ଫେରଗା ଜାରା ଶବରକେ ଦେଲା। ହଁ, ହଁ। ଇଟା ହରିବଂଶରେ ପ୍ରମାଣ ଅଛି। ନା ଲୋ ବହୁ। ୱା, ୱା। ହେଲା। ହେଲା? ହଁ। କାଣା ହେଲା? କାଣା ହେଲା? କିଛି ନାଇଁ ହେବାର୍ ତାଲି। ହେ ତ ଯେନ୍ଟା ପଚରଉଛ କହୁଛ ହେଟା ହେଲା। ବାବୁ ବେଲେ ମାଛକେ କୈବର୍ତ୍ତ ଧୀବର ପାଏଲା ବଏଲେ। କୈବର୍ତ୍ତ ଧୀବର ପାଏଲା ଯେ, ହଁ। ମାଛ୍‌କେ ନେଇକରି ଜାରା ଶବରକେ ଦେଲା ବଏଲେ। ହଏ। ଜାରା ଶବର ମାଛ୍‌କେ ଉସତ୍ ହେଇକରି ଘରକେ ନେଲା ବଏଲେ। ହଁ। ମାଛ୍‌କେ କାଟଲା ଯେ ତାର୍ ପେଟ୍ ଭିତରୁ ଗୁଟେ ଲୁହାଟେ ପାଏଲା ବଏଲେ। କହେଲେ। ସେ ଲୁହାକେ ନେଲା ଆର୍ କୁମାରକେ ଦେଲା ବଏଲେ, କୁମାର ବଏଲେ ଲୁହୁରା। ହଁ। ଯେ ସେ କୁମାର ତିନ୍ କାନି କରି ସର୍ ତିଆର୍ କଲା ବଏଲେ। ହଏଲୋ। ଆର୍ ସେ ସର୍ ଆନିକରି ଜାରା ଶବରକେ ଫେର୍ ଦେଲା ବଏଲେ। ହଁ। ହେ ଜାରା ଶବରର ପୂର୍ବ ଜନ୍ମର କଥା ପଚରାମି, ଛାଡ଼େ ନାଇଁ। ହଏଲୋ। ହେଲା ବୋଲୁଛ। ହଁ। କିଛି ନାଇଁ ହେବାର୍ ତାଲି। ପୁରା ତମକେ ଇ ଗାଁ ଲୋକ ଲାଜ ଲୁଚେଇ ଦେଇଛନ୍ ଗାଁ। ହେଇଥିବା, ହେଇଥିବା। ଭାବର ବଲା ଚକାଡଲା, ଭାବର ବଲା ଚକାଡଲା, ମନ୍ଦର ଧରା କାହ୍ନୁ ନନ୍ଦର ବଲା। ଭାବର ବଲା ଚକାଡଲା, ଭାବର ବଲା ଚକାଡଲା, ନନ୍ଦର ଧରା କାହ୍ନୁ ନନ୍ଦର ବଲା। ମୁଁ ଦରିଦ୍ର ଦାତା ଜ୍ଞାନ ମାଗୁଅଛି, ମୁଁ ଦରିଦ୍ର ଦାତା ଜ୍ଞାନ ମାଗୁଅଛି, ଦିଅ ଜ୍ଞାନ ଘରର ଚାବି ମାଲା। ଭାବର ବଲା ଚକାଡଲା, ହେ ନନ୍ଦର ଧରା କାହ୍ନୁ ନନ୍ଦର ବଲା। ନନିଲା, ହଁ। ହେ ଜାରା ଶବର ପୂର୍ବ ଜନ୍ମର କଥା ପଚରାମି। ହଏଲା। ହେଲା ବୋଲୁଛଁ। ହଁ। ଜାରା ପୂର୍ବ ଜନ୍ମ କହ ବାପ ଧନ, ଜାରା ପୂର୍ବ ଜନ୍ମ କହ ବାପ ଧନ, ଶୁଣିବାକେ ତ ମୋର୍ ଇଚ୍ଛା ହେଲା। ଭାବର ବଲା ଚକାଡଲା, ହେ ମନ୍ଦର ଧରା କାହ୍ନୁ ନନ୍ଦର ବଲା। ନନିଲା, ବାବୁ ଜାରା ଶବରର ପୂର୍ବ ଜନ୍ମର କଥା କହିଦେବେ। ହଁ। ଯେ ସେ ପୂର୍ବ ଜନ୍ମରେ କିଏ ଥିଲା ଯେ? ହଁ, ହଁ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ସେ ଜାରା ଶବର କେଡ଼େ ବଡ଼ ବୀର, ସେ ଜାରା ଶବର କେଡ଼େ ବଡ଼ ବୀର, କିମ୍ପାଇ ତାର ହାତେ ତୋର ମୃତ୍ୟୁ ହେଲା। ଭାବର ବଲା ଚକାଡଲା, ହେ ନନ୍ଦର ଧରା କାହ୍ନୁ ନନ୍ଦର ବଲା। ହେ, ହେ। ସେ ଜାରା ଶବର କେଡ଼େ ବଡ଼ ବୀର ଥିଲା। ସତ୍ କଥା ଲୋ। ସେ କେଡ଼େ ବଡ଼ ବ୍ୟକ୍ତି। ହଁ, ହଁ। ଯେ କି ସେ ଭଗବାନ ଭଲିଆ ଲୋକକେ ମାରି ପାରିଛେ। ହଏଲ। ସେ କେଡ଼େ ବଡ଼ ବୀର ଥିଲା ଯେ ପୂର୍ବ ଜନ୍ମରେ ତାର ନାଁ କାଣା ଥିଲା ଯେ କହିଦେବେ। ହଁ, ହଁ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ପୁରାଣେ ପ୍ରମାଣ କର ବାପ ଧନ, ପୁରାଣେ ପ୍ରମାଣ କହ ବାପ ଧନ, ଅଧମ ଏଠୁ ଲେଖିଦେଲା। ଭାବର ବଲା ଚକାଡଲା, ଏ ନନ୍ଦର ଧରା କାହ୍ନୁ ନନ୍ଦର ବଲା। ନନୀ, ଏଟା କେନ୍ ପୁରାଣରେ ଅଛେ? ହଁ, ହଁ। ପତ୍ରେ ଆସ ତ। ବାବୁ ଗୋ। କହ ଗୋ ମାଉସୀ। ସେ ଜାରା ଶବରର ପୂର୍ବ ଜନ୍ମର କଥା ଟିକେ କହବ ଗୋ। ହଏ, ହଏ। ସେ ଜାରା ଶବର ପୂର୍ବ ଜନ୍ମେ କିଏ ଥିଲା? ହଁ, ହଁ। ତାର ନାଁ କାଏନା? ଆର୍ ତମେ ତ ଭଗବାନ ଗୋ। ସେ ଜାରା ଶବର କେଡ଼େ ମହାବୀର। ସେ କେଡ଼େ ଯାବର ବ୍ୟକ୍ତି ଲୋକଟେ ଯେ ତମକେ ଭଗବାନ ସ୍ୱୟଂ କେ ସେ ମାରି ପାରିଛେ ଯେ କହେବ, ଏଟା କେନ୍ ପୁରାଣ ଥି ଅଛେ ଯେ କହ। ହଏ ଯେ, ଠିକ୍ ଅଛେ, ଆମର ମା ଦୁଇ ଜଣ ଆସିଥିଲେ। ହଁ, ହଁ। ସେମାନେ ଆମର ରାଧାକୃଷ୍ଣ ବାଣୀକୁ କିଛି ଭାରତ ମୁଦ୍ରା ପ୍ରଦାନ କରିଛନ୍। ହଁ, ହଁ। କଳାର ସମ୍ମାନ ରଖିଛନ୍। ହଁ, ହଁ। ସେ ମା ମାନଙ୍କୁ ସେ ମଙ୍ଗଳମୟ ପୁରୁଷ ତାଙ୍କର ସର୍ବମଙ୍ଗଳ କରୁ ବୋଲନ୍ତି ଗବା। ହରି ବୋଲ। ଦୁଃଖ ନେଇ ସୁଖ ପ୍ରାପ୍ତ କରୁ ବୋଲନ୍ତି ଗବା। ହରି ବୋଲ। ଜୟେ ଜୟଯୁକ୍ତ ହଉ ବୋଲନ୍ତି ଗବା। ହରି ବୋଲ। ଆମର ଭକ୍ତମାନଙ୍କର ମନବାଞ୍ଛା ପୂରଣ ହଉ ବୋଲନ୍ତି ଗବା। ହରି ବୋଲ। ଆଉରେ ଗବା। ହରି ବୋଲ। ସଖା। ଓ। କାଁ ବୋଇଲେ ଶୁନଲ? ମୁଇଁ ତତେ କହେନି କାଁ ଯେ ରେ ବୁଆ? ଆମେ ଇଟା ନାଇଁ ଜାନି, ଗୁଟେ ଢୋଲ ଲାଗଲେ ବୋଲ। ତୁଇ ସମ୍ବଲପୁର ବସ୍ ବସ୍ ରେ ବୁଆ ବୋଇନି ଯେ। ଆଁ? ତୁଇ ପଦମପୁର ବସ୍ ବସିଛୁ, ଦୋଷ ଚିକଲିର ବସ୍ ବସିଛୁ ବଲ୍। ଆଁ? ଇଟା ଚିକଲି ଏ। ଚିକଲି ବସ୍ ବସିଛୁ। ଚିକଲି କି ଚିକଲି ରେ ରୋଇଛା। ଯେ ଆମେ ନାଇଁ ଜାନି, ଗୁଟେ ଢୋଲ ଲାଗଲେ ବୋଲ। କାଁ ବଏଲା? ଉଧାରୀ ନେଇ ଗୋ ଧନ, ପଏସା ଦେଲେ ନାନୀ ଲୋ। ଓ। ଏଠାନେ କାଣା ଫୁଟବଲ ଖେଲା ହେଇଛେ ଯେ ଢୋଲ ଲାଗଲୁ? ଇଟା ଠୁସୁମ ଠାସମ କରୁଛୁ କେନି? ନନୀ। ଓ। ଢୋଲ ଲାଗଲେ ତ ବାବୁ ପୁରତ୍ରୀନାଥ କୃଷ୍ଣ। ଇଟା ପୁରା କୃଷ୍ଣ। ନାଇଁ ଜାନି ବଛନ କେ କାହିଁ ଆସିଛ? ଭାତ ଖାଇ ମାମୁଁ ଘରକେ, ମାମୁଁ ଘରକେ। ହେଟା ଲାଟି ତୁଲି। ଯେତେ କହେଲା ସୁରେ ମନ ନେ ରହେ, ତୋର ଧନ ଜୀବନ ଟାନ କରସୁ କେତେ। ଯେତେ କହେଲା ସୁରେ ମନ ନେ ରହେ, ତୋର ଧନ ଜୀବନ ଟାନ କରସୁ କେତେ। ପଏଲା। ଆସବା କାଲ ଧରବା ବାଲ, ପଡ଼ବୁ ଯମର ହାତେ। ହଁ, ହଁ। ହିଂସା କପଟ ଦାରି ଚୁରି ମନ ଭିତରେ ଅଛେ ପୁରି, ଠିକ ରଖିଥା ସୁର। ହଏ। ଯେନ୍ତା ଆଇଛୁ ହେନ୍ତା ପଲାବୁ, ହେଜା ନେ ରହେ ତୋର। ହଁ। ବାଲ୍ମୀକି ମୁନି ସରଳା ଦାସ, ବ୍ୟାସଦେବ ମୁନି ପକାଲେ ଫାସ। ହଁ। ଚେର ମୂଲକେ ଭରି। ହଏ। ସୁଡ଼ି ହେଇକିରି ଭାଟି ବନାଲେ, ମଦ କଲେ ତ୍ୟାରି। ହଁ, ହଁ। ଯେନ୍ତା ମଦ ତ୍ୟାରି ହେଲା, ସଂସାର ଯାକର ମହକି ଗଲା, ପୁହଞ୍ଚି ପଡ଼ଲେ ଲୁକେ। ହଏ। କେ ପିଇଲା ବୁତଲେ ଶିଶରେ, କେ ପିଇଲା ଢୁକେ। ହଁ, ହଁ। ସନକ ଜନକ ଭୂଷଣ୍ଡ ପକ୍ଷୀ। ପଏଲା। ଉଦ୍ଧବ ଅଙ୍କୁର ନାରଦ ଦେଖି। ହଁ। ସେ ମଦକେ ଦେଇଥିଲେ ଚାଖି। ହଏ। ଥରେ ଦେଇଥିଲେ ଚାଖି ଯେ ନିଶା ଯୁଗ ଯୁଗ ନାଇଁ ଗଲା ଫାକି। ହଁ। ସେ ମଦକେ ପାସରି ଦେଲୁ, ଆରେ ମହୁଲି ମଦେ ଘାଟି ହେଲୁ। ଠିକ ରଖିଥା ସୋର, ଯେନ୍ତା ଆଇଛୁ ହେନ୍ତା ପଲାବୁ। ହେଜା ନେ ରହେ ତୋର କି ପିନ୍ଧଲା ବସନ ବି ନେ ରହେ ତୋର। ସେ ମଦ କେନ୍ଟା, ଯେନ୍ଟା କି ହରିର ରସ, ହଁ। ସେଟା ହଉଛେ ମଦ। ବାବୁ କେନ୍ ତରାକେ ପଲେଇ ଯାଇଥିବେ, ହଁ, ହଁ। ପାଉଚ ଗୁଟେ ପିଇ ଦେଇଥିବେ, କିବା ଗଞ୍ଜେଇ ଢୁକେ ପିଇ ଦେଇଥିବେ, ଆର୍ ଇନକେ ଆସିକରି ବି କୃଷ୍ଣ, ଏନ୍ତା କୃଷ୍ଣ ତୁମର ବାଗିର୍ ନ ବି ପଟେ ଦୁଇ ପଟ କିନ୍ଦରୁଥିବେ। ତୁମେ ନାଇଁ ଜାନି ଇନକେ କାହିଁ ଆଇଛ? ଜାନିଛ ତ ଚୁପଚାପ ଉତ୍ତର ଦେ, ନାଇଁ ଜାନି ବଲେ ଇନୁ ଯ ବଲ। ନାଇଁ, ନାଇଁ, ବୋଲେ ତମେ ତ ଖାଲି ମାହାରିଙ୍କର ପଲଟିଆ ହେସ, ଆମର ପଲଟିଆ କେଭେ ନାଇଁ ହେବା। ମା, ହଁ। ନାଇଁ, ନାଇଁ, ବୋଲେ ଆମେ ମଦ ପିଇକରି ଆମେ ମଦ ପିଇକରି ଆଇଛୁ। ବାଧ୍ୟ। ଆମେ ଆଫୁ ଖାଇକରି ଆଇଛୁ। ଯଦି ନି ଖାଇ ବୋଲେ କେନ୍ତା ସେନ୍ତା ଆମେ ଢୋଲ ଖେଲୁଛୁ ବୋଲେ ଢୋଲ ଲାଗି। ନାଇଁ, ନାଇଁ। ହଏ, ଗୁଟେ କହଲ ବିଶ୍ୱାସ କରବେ କାଁ ବୋଲି ଆମେ ଆନ୍ସର ଦେଲୁ। ହଏ। ଦୁଇ ନମ୍ବର କହଲ ଭଲ କବାଟ ଖୋଲବେ କାଁ ବୋଇଲୁ। ଇ ଘୁଇବା କରି ଇଚରଉଥିବ ନା। ଇଚରାମୁନି। ଯେତେବେଲେ ବିଶ୍ୱାସ ହେବା ହେତ୍କି ବେଲେ। ହେ ଯଦୁବଂଶର କଥା ଗୁଟେ ଗୁଟେ କରି ସବୁ କିଛି ପଚରା ହେବା ବୋଲ। ବୋଲେ ଆମେ ମଦ ପିଇକରି ଆଇଛୁ। ଆମେ ମଦ ପିଇକରି ଆଇଛୁ। ବାବା କେନ ପିସ ଯେ ପିଇ। ହେଥିର୍ ଲାଗି କଥାରେ ଅଛେ ବାବୁ। ବେଶ। ମାଇ ଘରେ ଯେନ୍ତା ମହାଭାରତର ପଦେ କହିଲେ। ଆମେ ବି ପଦେ ଛାଡ଼ମା। ଶୁଣ ଶୁଣ ସଭାଜନେ ଝିଣ୍ଟି ଖେଲର କଥା। କୁରୁ ପାଣ୍ଡବ ଖେଲ ଖେଲାନୁ ହେଲେ ହରା ଜିତା। ପହଲା ଦୁସା ଆଏଲା ବେଗେ ରେ ରେ କାର କରି ରାଗେ। ଗରବ କରି ମନେ। ଯୁଧିଷ୍ଠିରକେ ପକାଲା ବିଧା, ଛିତ୍ରି ପଡଲା ଠାନେ। ନିଜର ଦଲକେ ଦୁସା ଗଲା। ଦୁର୍ଯ୍ୟୋଧନ ଦେଖି ଉସତ ହେଲା। ଭୀମ ପଡଲା ଉଠି ଏକେ ପାରେ କେ। ଗୁଟେ ଗଦା ଥି ସବକୁ ଦେଲା। ଓଲା ରେ କୁକୁଡ଼ା ପଲେଇଥିବୁ ଆଡ଼େ। ଫିକେଇ ଫୁକା ଦୁର୍ଯ୍ୟୋଧନ। ସବେ ହେଲେ ଅଚେତନ। ଯେତେ ଥିଲେ ଅତକା। ଗୁଟେ ଗଦା ଥି ଭୀମ ପିଲା ସବକୁ କଲା ଛେତକା। ଛେତକା କରିଦେମୁ। କାହାକେ ତୁମେ ଛେତକା କରବ? ଆମର ଘରକେ ସେ ଆମକେ ତୁମେ ଛେତକା କରବ। ଇଟା ଆମର ଘର। ହେ, ତୋର ମାମୁଁ କେନ୍ ନା, ତୋର ମାମୁଁ ଘର ଇଟା। ନନିଲା, ମାମୁଁ ଘର ବୋଲିକରି ଆଇଛ, ମାଇ ବୋଲିକରି ସମ୍ମାନ ଦେବ। ମାଇ ଲୋକକେ ଛେତକା କରା ନାଇଁ ହେସି। ଆମର ଭଞ୍ଜା ଏତେ ନିଶା ରାତି କାହିଁ ଆସବେ? ଆମର ଭଞ୍ଜା ଛୋଟେ ଅଛନ୍। କେନର ଚୋର କି ଚୋହାଡ଼ ଆସିଥିବ ନିଶା ରାତି। ଭଞ୍ଜା ବଲି ଦେବା, ଆମେ କବାଟ ଖୋଲି ନେମୁ। ଭଞ୍ଜା ବଲେ କେତେ ଭଞ୍ଜା ଅଛନ୍। ସତ୍ କଥା ଲୋ। ଯେନ୍ଟା ପଚରା ହେଇଛେ ଉତ୍ତର ଆସୁ ବଲ। ଢୋଲ ଢୁଲା ଲଗାନି ହୁଏ, ଯେନ୍ଟା ପଚରା ହେଇଛେ ସିଧା ସିଧା ଉତ୍ତର ଦିଅ। ସେ ତୁମର ଭଞ୍ଜା କେବେ ସିନା ଛୋଟ ଥିଲେ, ଏବେ ତ ବଡ଼ଖା ହେଇଗଲେ। ଆମେ ନି ଦେଖବା ତାଲି, ଯେନ୍ଟା ପଚରା ହେଇଛେ କହ, ବାରଟେ ହଲେ ନି ବାର। ପଲା ରେ, ପଲା ରେ ବିଲେଇ। ଏ, ପଲା କଲେ ଥିବୁ ତୁଇ। ସବୁବେଲେ ଆଘେ ଆଘେ ଛେକି ହେସି। ଇଟାର ମୁହଁ ଦେଖଲେ ଯେ ଜୁଏନି। ଠିକ୍ କହୁଛ ସଖା। ପଲା ରେ ରାଡ଼ି ମାଡ଼ି। ତ କାଁ ବୋଲଛନ୍ ଜାନିଛ? କାଁ ବୋଲଛନ୍ ଜାନିଛ? କାଁ ବୋଇଲେ? ସେ ଜାରା ଶବର ଗୁଟେ କେଡ଼େ ବଡ଼ ବୀର। ଯେ ଭଗବାନ ଭଳିଆ ଲୋକକେ ମାରି ପାରିଛେ। ଭଗବାନ ଭଳିଆ ଲୋକ କାଣା? ଭଗବାନକେ ତ ମାରିଛେ। ହାଁ? ସଖା। ତୁମେ ତ ବବା ଗୁନ୍ଦଲେ ଦେସ, ଗୋ ମା। ବାବୁ। ହଁ। ଇଟା କହେଲେ କବାଟଟା ଖୁଲବେ କାଁ ହେଲେ? ଖୁଲବ। ଆଗଲି କହ ତ। ଟିକେ ଖାଲି କେରେଇ ଦେବ ଗୋ ମା, ଆମେ ଢୁକି ଯିମୁ ନା। ଆଗଲି କହେଲେ ଯାକି। ଠିକ୍ ଅଛେ, ସାନଟାକେ ଧର। ଆଗୋ ବାଲିର ନନ୍ଦନ ଅଙ୍ଗଦ ତା ନାମ ଗୋ, ଲଙ୍କାପୁର ଗଲା ଧନ। ଆଗୋ ବାଲିର ନନ୍ଦନ ଅଙ୍ଗଦ ତା ନାମ ଗୋ, ଲଙ୍କାପୁର ଗଲା ଧନ। ରାବଣର ଦର୍ପ ଦଳି ବାଲି ସୁତ, ରାବଣର ଦର୍ପ ଦଳି ବାଲି ସୁତ। ଚାଲ ମୁକୁଟ ଧରିଣ ଗୋ ସଜନୀ, ମିଳିଲା ଆମ୍ଭରି ସ୍ଥାନ। ସଖା, ଇନେ ଟିକେ ତ୍ରେତୟା ଯୁଗକେ ପଳେଇଗଲା ବାବୁ କଥା। ଆଚ୍ଛା, ଆଚ୍ଛା। ବାଲିର ପୁତ୍ର ହଉଛେ ଅଙ୍ଗଦ। ବେବେ। ଆଁ? ହଁ, ହଁ। ତ ସେ ଅଙ୍ଗଦ ବାବୁ, ଯେତେବେଲେ ତ୍ରେତୟା ଯୁଗରେ କୃଷ୍ଣ ଭଗବାନ ରାମ ଅବତାର ହେଇଥିଲେ, ଜନ୍ମ ହେଇଥିଲେ। ଜନ୍ମ ହେଇଥିଲେ, ହଁ, ହଁ। ସୁଗ୍ରୀବଙ୍କର ସହିତ ମିତ୍ର ସ୍ଥାପନ କରିଥିଲେ। କରିଥିଲେ। ଏବଂ ବାଲିକେ ବଧ କରିଥିଲେ, ଲିମ୍ବ ପାହାଡ଼ରେ ଲୁକି ଲୁକି ଯେତେବେଲେ ମାରିଥିଲେ। ମାରିଥିଲେ। ହଁ, ହଁ। ସେ ସମୟର କଥା ବାବୁ ଏଇଟା। ଆଚ୍ଛା, ଆଚ୍ଛା। ତ କେନ୍ତା ହେଇଥିଲା? କେନ୍ତା ହେଇଛେ? ତ ସେ ବାଲିର ପୁତ୍ର ଅଙ୍ଗଦ ବାବୁ। ହଏ। ସେ ଲଙ୍କାପୁରକେ ଯାଇଥିଲା। ହଁ, ହଁ। ରାବଣର ଗର୍ବକେ ଗଞ୍ଜନ କରିଥିଲା। ବେଶ, ବେଶ। ଏବଂ ରାବଣର ତାର ଚାଲ ମୁକୁଟକେ ଧରିକରି ଯେତେବେଲେ ରାମଙ୍କର ପାଖକେ ପଲେଇ ଆସିଥିଲା, ଆଇଛେ। ସେ ଜାଗାରେ ଦେଖିକରି ଭଗବାନ ଉସତ ହେଇଗଲେ। ହଏ। ଆର୍ କାଁ ବଏଲେ? ମୋର ବହୁତ ବଡ଼ କାମଟେ କଲୁ ଆଜି ବଏଲେ। ଆଗୋ ଦେଖିକରି ଆମେ ଉସତ ହେଲୁ, ବର ମାଗ ବାଲି ସୁତ ବଇଲୁ। ଆଗୋ ଦେଖିକରି ଆମେ ଉସତ ହେଲୁ, ବର ମାଗ ବାଲି ସୁତ ବଇଲୁ। ତା ଶୁଣି ହେଲା ମନ ସଜନୀ ଗୋ, ଆମ୍ଭେ ଯାଚି ବର ଦେଲୁ ପଣ। ଭଗବାନ ତାକେ ଯାଚିକିରି ବର ଦେଲେ। କାଁ ବଏଲେ? ତୁଇ ଆମର ବଡ଼ ଉପକାରଟେ କଲେ ରେ ବାବୁ। ହଏ। ତୋର କାମ ଦେଖିକିରି ଆମେ ଖୁସି ହେଇଗଲୁ। ହଁ, ହଁ। ତୁଇ କାଁ ବରଟା ମାଗୁଛୁ ମାଗ। ଇ ବେଲା ବୋଲି ମାଗ। ତୁଇ ଯେନ୍ ବର ମାଗବୁ, ତୋତେ ମୁଇଁ ଦେମି ବଏଲି। ସେ ଜାଗାରେ ଅଙ୍ଗଦ ମୌନ ହେଇଗଲା ବାବୁ। ହଏ। ତ ସେ ଜାଗାରେ ଭଗବାନ ଯାଚିକିରି ବର ଦେଲେ, କାଁ ବଏଲେ? କାଁ ବୋଲିଥିଲେ? ତୋର ପିତାକୁ ମୁଁ କଲି ବିନାଶ, ପିତୃଋଣ ସୁଝିବ ଅତି ଅବଶ୍ୟ। क्या बात! ତୋର ପିତାକୁ ମୁଁ କଲି ବିନାଶ, ପିତୃଋଣ ସୁଝିବ ଅତି ଅବଶ୍ୟ। ଦ୍ୱାପର ଯୁଗ ଶେଷରେ ଆର ମୁହିଁ ରହିଥିମି ଶିଆଳି ତଳରେ, ଆଗ ମୁହିଁ ରହିଥିମି ଶିଆଳି ତଳରେ, ଶର ମାରିବୁ ସେ ଠାରେ ରେ ଅଙ୍ଗଦ। ଜାରା ଶବର ହେବୁ ତ। ସେ ଜାଗାରେ ଭଗବାନ ବୋଲିଥିଲେ, ବାବୁ ଅଙ୍ଗଦ, ତୋର ବାପାକେ ମୁଇଁ ବିନା ଦୋଷେ ମାରିଦେଲି। ବେଶ, ବେଶ। ତୋର ପିତୃଋଣ ତୁଇ ଛୁଟବୁ। ହଏ। ହେଲେ ଇ ତ୍ରେତୟା ଯୁଗେ ହେଇ ନାଇଁ ପାରେ। ଇ ଯୁଗେ ହେଇ ନାଇଁ ପାରେ। ଦ୍ୱାପର ଯୁଗରେ ଯେତେବେଲେ ମୁଇଁ କୃଷ୍ଣ ହେଇକରି ଜନ୍ମ ହେମି, ବେଶ, ବେଶ। ଆର୍ ସେ ଦ୍ୱାପର ଯୁଗ ଯେତେବେଲେ ଶେଷ ସମୟକେ ଶିଆଳି ଲତା ତଲେ ଯେତେବେଲେ ଯାଇକରି ମୁଇଁ ଶୟନ କରିଥିବି। ବେଶ, ବେଶ, ତୁଇ ଶବର ହେଇକରି ଜନ୍ମ ତୁଇ ରେ ଅଙ୍ଗଦ ବାବୁ ଜାରା ଶବର ହେଇକରି ଜନ୍ମ ହେବୁ। ବେଶ, ବେଶ, ଶବର ଘରେ। ଆର୍ ହଁ, ଶବର ଘରେ ଜନ୍ମ ହେବୁ। ଆର୍ ତୁଇ ସେ ଜାଗାରେ ସେ ଶିଆଳି ଲତା ତଲରେ ମତେ ଶର ମାରବୁ। ତୋର ବାପାର ଋଣଟା ଛୁଟି। ତୋର ବାପାର ଋଣଟା ଛୁଟବୁ। ମୁଇଁ ତତେ ବର ଦେଲି ବୋଲିକରି କହିଥିଲେ ବୋଲିକରି। ଆଚ୍ଛା, ଆଚ୍ଛା, ଆଚ୍ଛା। ହେଟା ବାବୁ ସେ ଯେନ୍ ଜାରା ଶବର କେଡ଼େ ବଡ଼ ବୀର ନି ବୋଲୁଥିଲ କେଁ? ବେଶ, ବେଶ। ଭଗବାନ ବର ଦେଇଥିଲେ ବୋଲିକରି ଏକା ମାରି ପାରିଥିଲେ। ହେଲେ ଭଗବାନ ଲୋକେ ମାରି ପାରବେ? ଆଗ ଯଦି ଅବିଶ୍ୱାସ କର ଗୋ ମାଇ, ବିରାଟ ପର୍ବକୁ ପଢ଼ିବ ଯାଇ। ହେ ସଜନୀ ଗୋ, କାଲ ଖଇ। ବିରାଟ ପର୍ବକେ ପଢ଼। ଆମର କିରଟିର ବେଟା ଲେଖିଛନ୍। ଛକର ମାଲ ଯିବ। ନାଲା ବହୁ। ୱା, ୱା। ହେଲା। କିଛି ନାଇଁ ହେବାର ତାଲି। ନାଇଁ ହେବାର ତାଲି। ନନୀ। ଓ। ବାବୁ ବେଲେ, ଜାରା ଶବର ମତେ ଯେନ୍ ସରମାଲା, ଶିଆଲି ଲତା ତଲେ ମାରିଥିଲା ବୋଲୁଛନ୍। ହେଲା। ଆଉ ମୁଇଁ ଶିଆଲି ଲତା ତଲେ ମଲି ବୋଲୁଛନ୍। ହଁ। ହେ ମଲା ବେଲର କଥା ଫେର୍ ପଚରାମି। ହେଲା ବୋଲୁଛନ୍। ହଁ, ହଁ। କିଛି ନାଇଁ ହେବାର ତାଲି। ହେଲା। ନନୀ। ଓ। ଜଗତ ହରି କୁଞ୍ଜ ବିହାରୀ କଥାଟେ କହ ଖୁଲି। କେଉଁ ବଣରେ ଯାଦବ ମଲେ ମତେ କହେବ ଖୁଲା ଖୁଲି। ଜଗତ ହରି କୁଞ୍ଜ ବିହାରୀ କଥାଟେ କହ ଖୁଲି। କେଉଁ ବଣରେ ଯାଦବ ମଲେ ମତେ କହେବ ଖୁଲା ଖୁଲି। ଆର୍ ଘୋର ବିପଦ ହେଲା ମାଧବ ମନେ ପାଇଲ ଖେଦ। ଆର୍ ବୀର ସମନେ ଗଲ କେନ ବନେ ଗୋ କହ ଏଥିର ସମାଦ। ଆର୍ ବୀର ସମନେ ଗଲ କେନ ବନେ ମା କହ ଏଥିର ସମାଦ। ନନୀଲା, ହଁ। ତାକର ଯଦୁବଂଶ ଲୋକେ ସମସ୍ତେ ନିପାତ ହେଇକିରି ମରିଗଲେ। ହଁ, ହଁ। ତାକର ଯଦୁବଂଶ ଯାହା ଥିଲେ ସମସ୍ତେ ମରିଗଲେ। ଆଚ୍ଛା, ଆଚ୍ଛା। ନନୀ, ହଁ। ଗାଁରେ ଜଣେ ମରିଗଲେ କେନ୍ତା ଲାଗ୍ସି? ସତ୍ କଥା ଲୋ। ଗାଁଟା ସୁନସାନ ଲାଗି ଯାଏସି। ନି ଲାଗ୍ବା କେଁ ଲୋ? ବାବୁ ଘର ସବଂଶ ସମସ୍ତେ ମରିଗଲେ। ହଏ। ବାବୁକେ କେନ୍ତା ଲାଗିଥିବା? ସତ୍ କଥା। ବାବୁ ବେବିଛ ଯଖା ପାଗଲ ହେଇକରି ହଁ। ତାପନେ କେନ୍ ଜଙ୍ଗଲକେ ପଲେଇଥିଲେ ଯେ କହିଦେବେ। ପହେଲା। ଆର୍ ତାକର ଯଦୁବଂଶ ଲୋକେ କେନ୍ ଜଙ୍ଗଲା ମରିଥିଲେ ଯେ ସେ ଜଙ୍ଗଲର ନାଁ କହିଦେବେ। ହଁ, ହଁ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆର୍ କେଉଁ ବୃକ୍ଷର ମୂଲେ ଗୋ ବାବୁ ତମେ କଲ ଶୟନ? କେତେ ସମୟ ଜାରା ଶବର ଗୋ ଶର କଲା ସନ୍ଧାନ। କେଉଁ ବୃକ୍ଷର ମୂଲେ ଗୋ ବାବୁ ତମେ କଲ ଶୟନ? କେତେ ସମୟ ଜାରା ଶବର ମା ଶର କଲା ସନ୍ଧାନ। ନନୀଲ, ବାବୁ ଯେତେବେଲେ ବାବିଛ ହେଇକରି ଜଙ୍ଗଲକେ ପଲେଇ ଗଲେ, ହଁ, ହଁ। ଯାଇକରି କେନ୍ ଗଛ ତଲେ ଶୁଇଥିଲେ? ହଏ। ଗଛର ନାଁ କହିଦେବେ। ହଁ। କେନ୍ ଦିଗ ଆଡ଼କେ ମୁଡ୍ କରି କରି ଶୁଇଥିଲେ ଯେ କହିଦେବେ। ହଏଲ। କେନ୍ ଦିଗ ଆଡ଼ୁ ପବନ ମାରୁଥିଲା ଯେ କହିଦେବେ। ହଁ, ହଁ। ଯେତେବେଲେ ଜାରା ଶବର ଶର ମାରଲା, ହଏ। କେତେ ସମିଆ ହେଇଥିଲା ଯେ କହିଦେବେ। ହଁ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆରେ ସେତିକି ବେଲେ ତମରି ଘରେ ଚକ୍ର ଥିଲା କି ନାଇଁ? ଅଏଁଠୁ ବଲେ ପୁରାଣ ମଧ୍ୟେ ମା କହ ମତେ ବୁଝାଇ। ଆରେ ସେତିକି ବେଲେ ତମରି ଘରେ ଚକ୍ର ଥିଲା କି ନାଇଁ? ଅଏଁଠୁ ବଲେ ପୁରାଣ ମଧ୍ୟେ ମା କହ ମତେ ବୁଝାଇ। କହିସି। ହଁ। ଇ କଥା ସମସ୍ତେ ଜାନିଛନ୍। ସତ୍ କଥା ଲୋ। ଯେ କୃଷ୍ଣଙ୍କର ପାଖେ ସଦାବେଲେ ଚକ୍ର ଥିସି ବୋଲି। ହଁ, ହଁ। ଯେତେବେଲେ ଜାରା ଶବର ଶର ମାରଲା, ହଏ। ସେ ଚକ୍ର ପାଖେ ଥିଲା କି ନାଇଁ ଥାଇ? ହଁ। ପାଖେ ଚକ୍ର ଥିଲେ, ହଏ। ବାବୁକେ ଶରଟା ନାଇଁ ବାଜି ପାରିଥିତା। ସତ୍ କଥା ଲୋ। ସେ ଚକ୍ର କାହିଁ ଯାଇଥିଲା? ହଁ। ଯେ ବାବୁକେ ଶରଟା ବାଜିଦେଲା ଯେ କହିଦେବେ। ହଁ। ଆଉ ଇଟା କେନ୍ ପୁରାଣରେ ଅଛେ ଯେ କହିଦେବେ। ହଏ ଲୋ। ପତ୍ରେଇ ଆସ ତ। ବାବୁ ଗୋ। ତମ ଯଦୁବଂଶେ କେନ୍ ଜଙ୍ଗଲେ ମଲେ, ତମେ ବେବିଛେ କରି କେନ୍ ଜଙ୍ଗଲକେ ଯାଇଥିଲ, ଇଟା ମାନେ ସବୁ କହ। ଏ ବୁଲା ଥରେ କହେଲେ ମୁଇଁ ଫେର୍ କହେମି, ଏତେ ଲୋକ। ନାଇଁ, ନାଇଁ। କହେବାଟା କହେମୁ ଯେ। ହଁ। କବାଟ ଟିକେ ଖୋଲିବ କାଁ ବୋଲ? ଘରକେ ଟିକେ ନେ ତ, ଆର୍ ଯେନ୍ଟା ପଚରାବାର କଥା ପଚରା ତ। ବର ପିଲା ଯେତେ ମଲମଲ ଇଏ ପରଲା ବୁହି ଜହ ମଲମଲ କରେ। ପରଲା ବୁହି ଆଘେ ବାହାରିସି, ବର ପିଲା ପଛେ ପଛେ। ନନୀଲା। ବାବୁ ପରେ କୃଷ୍ଣ, ତାକର ବଂଶର କଥା ପଚରା ହଉଛେ। ବାବୁ କୃଷ୍ଣ ହେଇକିରି କେନ୍ତା ନାଇଁ ଜାନି ବୋଲୁଛନ୍? ତାକର ବଂଶର କଥା ନାଇଁ ଜାନି? ଇଟା କେନ୍ ନାଇଁ ଜାନି ତ ବୋଲବା। କାହିଁ ଆସିଛନ୍? କହିଦେଲେ କବାଟଟା ଖୋଲବା କାଁ ବୋଲଛେ। ବୋଲାଙ୍ଗେ ନୁ କି ପାନ୍ନା କରୁ ଡ୍ରେସ ସାରା ଘିନି ଯା ପିନ୍ଧ, କୁଷ୍ଠ ବାହାରିଛ, କୁଷ୍ଠ ତମେ। ନାଇଁ, ନାଇଁ, ଆର୍ ରହ ତ ରହ। ଓଏ, ଆର୍ ତୋର କୁଷ୍ଠ କେ? ତୁମେ ଇ ଶାଢ଼ୀଟା କେନୁ ସେ ଘିନିଛ ବଲ ତ? ମୁଇଁ ତ ଇଟା ଛତିଶଗଡ଼ ନ ଘିନିଛି। ଠିକ୍ ଅଛେ ସଖା, କହିଦେମା। ଲାଗ ଲାଗବାର ନାଇଁ ନା, କହିଦେମା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସଙ୍ଗାତ, ଜ୍ୟେଷ୍ଠ ମାସ ମାଇ ଗୋ ମନେ ରଖ ତ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସଙ୍ଗାତ, ଜ୍ୟେଷ୍ଠ ମାସ ମାଇ ଗୋ ମନେ ରଖ ତ। ଆଗୋ ପୂର୍ଣ୍ଣିମା ଦିନ ଅଟଇ, ଆଉ ସ୍ନାନ ଯୋଗ ଆଗୋ ନାରୀ ରାଜ, ଆଉ ସ୍ନାନ ଯୋଗ ଆଗୋ ନାରୀ ରାଜ। ସଉରି ବାର ତାଇ ସୁନାଗୁରି। କକୁଆକେ ଗଲ ମାରେ। ସଖା, ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ସଙ୍ଗାତ, ଜ୍ୟେଷ୍ଠ ମାସ ମାଇ ଗୋ ମନେ ରଖ ତ। ବେଶ, ବେଶ। ଜ୍ୟେଷ୍ଠ ମାସର ପୁନି ପଡ଼ିଥିଲା। ହଁ, ହଁ। ସଉରି ବାର ବୋଲେ ଶୁକ୍ରବାର ଦିନ ହେଇଥିଲା। ଦିନ ହେଇଥିଲା। ସେ ଦିନେ କକୁଆ ପକ୍ଷୀକେ ମାରି ଯାଇଥିଲେ। ବେଶ, ବେଶ। ଯେତେବେଲେ ମାରି ଯାଇଛନ୍, ହଁ, ହଁ। ଆଗୋ ସେ ବନର ନାମ ଶାନ୍ତ ରାବଣ, ସାତ ଯଦୁ ବଂଶ ହେଲେ ନିଧନ। ଆହା। ଆଗୋ ସେ ବନର ନାମ ଶାନ୍ତ ରାବଣ, ସାତ ଯଦୁ ବଂଶ ହେଲେ ନିଧନ। ଆଗୋ କାଦମ୍ବରୀ ରସ ଖାଇ ଆପଣା ମଧ୍ୟରେ ହଣାହୁଣି ହେଲେ। ଆଗୋ ଆପଣା ମଧ୍ୟରେ ହଣାହୁଣି ହେଲେ, ସମସ୍ତେ ମରିଲେ ତହିଁ ରାଧା ମାଇ। ସମସ୍ତେ ମରିଲେ ତହିଁ। ଯେତେବେଲେ ଶାନ୍ତ ରାବଣକେ ପଲେଇ ଗଲେ ବାବୁ ସାତ ଯଦୁ ବଂଶ, ସେ କଦମ୍ବ ବୃକ୍ଷ କକୁଆ ପକ୍ଷୀ ଭଲିଆ ଦିଶୁଛେ। ଇଟା ସେ କକୁଆ ପକ୍ଷୀ ବୋଲେ। ଆର୍ ସେ ଗଉଡ଼ ମାନେ ଯେ ଯେନ୍ ମୁସଲଟା ଧରିଥିଲେ, ସେ ମୁସଲରେ ଯେତେବେଲେ ସେ କଦମ୍ବ ବୃକ୍ଷକେ ପିଟି ଦେଲେ ବାବୁ, କଦମ୍ବ ବୃକ୍ଷରୁ କ୍ଷୀର ବାହାରିଲା। ସେ କାଦମ୍ବରୀ ରସକେ ଯେତେବେଲେ ଖାଇଦେଲେ, ନିଶା ଲାଗିଗଲା ବାବୁ। କଲି ଯୁଗେ ଦେଖବେ, ଦୁଇଟା ପାଉଚ ଯଦି ପିଇଦେବେ। ଏ, କିଏ ମନେ ଲାଗବ କାଁ? ତ ସେନ୍ତା ତାକର ଭିତରେ ସେ ଜାଗାରେ ହନା ପୂଜା ହେଇକରି କିଏ ମରିଗଲେ। ସମସ୍ତେ ମରିଗଲେ। କିଏ କାହାକେ ଚିହ୍ନି ନି ପାରଲେ। କିଏ କାହାକେ, ବାପା ପୁଅକେ ଚିହ୍ନି ନି ପାରଲା, ହଁ, ହଁ। ପୁଅ ବାପାକେ ଚିହ୍ନି ନି ପାରଲା, ଭାଇ ଭାଇକେ ଚିହ୍ନି ନି ପାରେ। ସେ ଶାନ୍ତରା ବନ ହଉଛେ ଏନ୍ତା ବନ ଯେ। ଯେତେବେଲେ ସମସ୍ତେ ମରିଗଲେ ବାବୁ, ଲାଷ୍ଟକେ ଭଗବାନ ବିଚାର କଲେ, ସମସ୍ତେ ତ ମରିଗଲେ, ଆର୍ ବି ଯଦି କିଏ କେନ ଅଛେ ବୋଇଲେ ଆର୍ କାଁ ବୋଇଲେ ଜାନିଛ? ହଁ, ପଟରେ ଦେଖେ ରଖିକରି କାଁ କରମି ବୋଇଲେ, ଆର୍ ସେ ଜାଗାରେ ଭଗବାନ ବାଏଁ ବିଚେଇକରି କେନ୍ତା କଲେ? ଆଗୋ ସେ ବନର ନାମ ସୁରେଶ ବନ, ଶିଆଳି ଲତାରେ କଲି ଶୟନ। ଆଗୋ ମୁଇଁ ପୂର୍ବ ଆଡ଼େ ମୁଣ୍ଡ କଲି, ଆର୍ ଦକ୍ଷିଣ ଦିଗରୁ ପବନ ଆସଇ। ଆଗୋ ଦକ୍ଷିଣ ଦିଗରୁ ପବନ ଆସଇ, ନିଦ୍ରାରେ ହେଲି ମୁଇଁ ଘରେ ସୁନାଗୁରି। ନିଦ୍ରାରେ ହେଲି ମୁଇଁ ଘାରି। ଯେ ମାଇଁ ଘରେ ଗୁଟେ କଥା କହିଥିଲେ। କାଁ ବୋଲିଥିଲେ? ତୁମର ହାତେ ଚକ୍ର ଥିଲା କି ନାଇଁ ଥିଲା ବୋଲିଥିଲେ। ହଏ। ତ ସେ ଜାଗାରେ ଭଗବାନ କାଣା କରିଥିଲେ? କାଣା କରିଥିଲେ? ଆଗୋ ସର୍ବଶେଷରେ ପ୍ରଦ୍ୟୁମ୍ନ ଆସିଲା, ଚକ୍ର ପେଶିଲି ତା ଶିର କାଟିଲା। ଚକ୍ର କାହିଁ ଯାଇଥିଲା ଯେ ଶୁଣୁଥ। ବେଶ, ବେଶ। ଆଗୋ ସର୍ବଶେଷରେ ପ୍ରଦ୍ୟୁମ୍ନ ଆସିଲା, ଚକ୍ର ପେଶିଲି ତା ଶିର କାଟିଲା। ବୁଲା, ବୁଲା। ଶୁଣ ଆଗୋ ପ୍ରାଣଧନ। क्या बात है, ମେଲା ଖାଉ। ଆଗୋ ଶୁଣ ଆଗୋ ପ୍ରାଣଧନ। ଆର୍ ଚକ୍ର ଗଲା ବୈକୁଣ୍ଠପୁର ଗୋ ସଜନୀ। ଚକ୍ର ନଥିଲା ମୋର କର। ସଖା, ଲାଷ୍ଟକେ ଯେତେବେଲେ ଚକ୍ର ପେଶି ଦେଲେ, କିଏ କେନେ ଆର୍ ଅଛେ କେଁ? ହଏ। ଯା ମାରିଦେବୁ ବୋଲି ଆର୍ ଚକ୍ରକେ ଯେତେବେଲେ ପେଶି ଦେଲେ, ହଏ। ସିଆଡୁ ପ୍ରଦ୍ୟୁମ୍ନ ଆସୁଥିଲା ବାବା। ଆସୁଥିଲା। ପ୍ରଦ୍ୟୁମ୍ନର ମୁଣ୍ଡକେ କାଟିଦେଲା ଚକ୍ର। ହଁ, ହଁ। ଆର୍ ଚକ୍ର ବୋଇଲା, ଆଜି ମୁଇଁ ମନୁଷ ମାରିଦେଲି। ହଏ। ଆର୍ ମୁଇଁ ହସ୍ତକେ ନାଇଁ ଜାନା ବୋଇଲା। ଜାନ। ଆର୍ ସିଧା ବୈକୁଣ୍ଠପୁରକେ ପଲେଇ ଗଲା। ପଲେଇ ଗଲା। ସେ ଜାଗାରେ ଭଗବାନ ହେଟା ସୁରେଶ ବନକେ ପଲେଇ ଗଲେ। ହଏ। ଆର୍ ଶିଆଲି ଲତା ତଲେ ପୂର୍ବ ଦିଗକେ ମୁଣ୍ଡ କଲେ। ଆର୍ ଶୋଇଥିଲେ। ହଁ, ହଁ। ଆର୍ ଦକ୍ଷିଣ ଦିଗରୁ ପବନ ଆସୁଛେ ବାବୁ। ବେଶ, ବେଶ। ତାପରେ କେନ୍ତା ହେଇଛେ? କେନ୍ତା ହେଇଛେ? ଆଗୋ ରାତ୍ର ହେବାକୁ ଚାରି ଦଣ୍ଡ ବାକି ଥିଲା। କେତେ ସମୟ ବୋଲିଥିଲ କାଁ ଯେ? ହଁ, ହଁ। ଏ ରହ ତ ଗୋ। ଇ ଶିଆଲି ଲତା ବୋଲେ କାଣା? ଶିଆଲି ଲତା ବୋଲେ ଗୁଟେ ଲହ। କେନ୍ ଗଛ ତଲେ ବୋଲବ ବୋଲେ କହିଦେମି, ଅଶ୍ୱତ୍ଥ। ହେଟା ବି କହବ, ହେଟା ପଚରା ବୋଲେ ତ ରହ ବୋଇଲି। ଆର୍ କେ ଛାଡ଼ମି? ନନିଲା, ହଁ। କେନ୍ ଯେ ଗଛର ନାଁ କହେବ ବୋଲ? ଶିଆଲି ଲତା ବୋଲି ଦେଲେ ନାଇଁ ହୋଇଯାଏ। ହଏ। ଶିଆଲି ଲତା ତ ଗୁଟେ ଲହଟେ। ସେ କେନ୍ ଗଛେ ସେ ଲହ କେନ୍ ଗଛେ ଛାଟିଥିଲା ବୋଲ? ହଁ, ହଁ, ହେଟା ଆସୁ। ଆମେ ସେମି ଗୁଟେ ଜଗାଉଛୁ। ରାତ ଗୁଟେ ଦେବାକେ ପଡୁଛେ। ତାପରେ ସେ ଗଛ ହଉଛେ ଅଶ୍ୱତ୍ଥ ଗଛ। ନାଇଁ ବୁଝି ପାରଲ? ପିପଲ ଗଛ। ପିପଲ ଗଛରେ ସେ ଶିଆଲି ଲହଟା, ସେ ଶିଆଲି ଲହଟା ଲାଗିଥିଲା। ସେ ଲହରେ ଭଗବାନ ଯେତେବେଲେ ଶୟନ କରିଛନ୍, ସେ ଜାଗାରେ କେତେ ସମୟ ହେଇଥିଲା ବୋଲୁଥିଲ? ଆସୁ, ଆସୁ। ଆଗୋ ରାତ୍ର ହେବାକୁ ଚାରି ଦଣ୍ଡ ବାକି ଥିଲା, ସେ ସ୍ଥାନେ ଶବର ଆସି ମିଳିଲା। ହଁ। ଆଗୋ ମୃଗ ପ୍ରାୟ ଭାବି ମତେ। ସତ୍ କଥା। ଆର୍ ଫିରିକା ଧନୁରେ ନାରାଜ ପୁରାଇ। ଆଗୋ ଫିରିକା ଧନୁରେ ନାରାଜ ପୁରାଇ ବିନ୍ଧିଲା ଅତି ତୁରିତ ଗୋ ସଜନୀ। ବାଜିଲା ମୋ ପାଦ ଗତେ। ସଖା, ଇ ସମୟକେ ଯେତେବେଲେ ଜାରା ସେମାନେ ମୃଗ ମାରି ଯାଇଛେ ବାବୁ। ହଏ। ମୃଗ ମାରି ଯେତେବେଲେ ଯାଇଛେ, ଖୋଜି ଖୋଜି କରି ଆସି ଆସି କରି, ହଏ, ବେଲ ବୁଡ଼ବାକେ ଗଲାନ। ଗଲାନ। ଦେଖିଲା, କାହିଁ ନି ପାଇଲା ମୃଗ ପଟେ ବି। ହଏ। ଯେତେବେଲେ ଶିଆଲ ଭନାକେ ଦେଖିଦେଲା, ହଁ, ହଁ। ଭଗବାନ ଯେତେବେଲେ ବାମ ଗୋଡ଼ ଛନ୍ଦି ଦେଇକରି ଯେତେବେଲେ ଗୋଡ଼କେ ହଲେଇ ଦଉଛନ୍। ହଏ, ଏନ୍ତା, ଏନ୍ତା। ଶବର କାଁ ବୋଲୁଛି? ଆରେ ମୃଗ, ତୋତେ ମୁଇଁ ନୁରି ନୁରି ହଇରାଣ ହେଇଗଲି ନ। ସକାଲୁ। ଆସିକରି ତୁଇ ଇନେ ଲୁକିଛୁ। କାହିଁ ଯିବୁ ବଏଲା ବାବୁ? ଆଜ୍ ପଲେଇ ବଞ୍ଚିବୁ, କାହିଁ ତୋର ତିନୁ ପୁରା ଠାବ ନାଇଁ। ଆର୍ ଫିରିକା ଧନୁ ଯେତେବେଲେ ନାରାଜ ମାନେ ଶର ପୁରେଇ କରି ଯେତେବେଲେ ବିନ୍ଧି ଦେଲା, ହଁ, ହଁ। ଭଗବାନଙ୍କର ପାଦେ ବାଜିଗଲା। କେନ୍ ପାଦେ ପେଲା ଯେ କହ? କେନ୍ ପାଦେ ଦେଖୁଛୁ? ପାଦେ ତ ପାଦେ। କେନ୍ ପାଦେ ପେଲା ଯେ କହ? ଯେତିକା ରେ। ମୁଇଁ କେନ୍ତାଟା ଯେ ନାଇଁ ଜାନେ ୟାର। ଆଗୋ ବାମ ପାଦର କନିଷ୍ଠା ଅଙ୍ଗୁଲି, ଶରମୁନ ଲାଗେ ନବ ଛଇଲି। ଆଗୋ ନିଦ୍ରା ଭାଙ୍ଗିଗଲା ମୋର। ଆର୍ ଜାରା ଶବରକୁ ଆଦେଶ ବିହିଲି। ଆଗୋ ଜାରା ଶବରକୁ ଆଦେଶ ବିହିଲି। ଯାବ ତୁ ହସ୍ତିନାପୁରରେ ଶବର, ଆଣିବ ପଣ୍ଡୁ କୁମାର। ବାମ ପାଦ। କେନ୍ତା ବୋଲେ ଆମେ ନାଇଁ ବୁଝୁ। ତମର ଡେବ୍ରି କି ଭୁଜନି ଯେ କହ। ହଁ। ଡେବ୍ରି ପାଦର କନିଷ୍ଠ ଅଙ୍ଗୁଲିରେ ଯେତେବେଲେ ବାଜିଗଲା, ସେ ଜାଗାରେ ନିଦ୍ରାଟା ଭାଙ୍ଗିଗଲା। ଚିତ୍କାର କରିଦେଲେ ଭଗବାନ। କିଏ ଏଡ଼େ କାନ୍ଦି? ତୁଇ ପଢ଼ିଛୁ ଯେ ଦୁନିଆରେ ସମସ୍ତେ ପଢ଼ିଥିବେ ବୋ। ଓ ଆଗୋ, ତୁଇ ତ ପର୍ଛା ମୁରୁଖ ଲଟା ପୁରୁଖ ପୁରୁଖ। ସଖା, ଯେତେବେଲେ ଚିତ୍କାର କରିଦେଲେ, କିଏ ଏଡ଼େ କାମଟେ କରିଦେଲ, କେନ୍ ପାପିଷ୍ଠ, କେନ୍ ନରାଧମ ବୋଲିକରି, ସେ ଜାଗାରେ ଜାରା ଶବର ଯେତେବେଲେ ଚିତ୍କାରକେ ଶୁନି ପାଇଲା ବାବୁ, ସେ ଜାଗାରେ ଭଗବାନଙ୍କର ପାଖକେ ପ୍ରବେଶ କଲା। ଦୌଡ଼ି ଦୌଡ଼ି ପଲେଇ ଆଲା। ଦୌଡ଼ି ଦୌଡ଼ି ପଲେଇ ଗଲା। ହଁ, ହଁ। ଆର୍ ଭଗବାନକେ କ୍ଷମା ମାଗଲା। ହେ ପ୍ରଭୁ। ପ୍ରଭୁ, ମୁଇଁ ନାଇଁ ଜାନିକରି ମୁଇଁ ନାଇଁ ଜାନିକରି ଶରଟା ବିନ୍ଧିଦେଲି। ଭୁଲେ ଭୁଲେ ମୃଗ ବୋଲିକରି ମାରିଦେଲି ତମକୁ ପ୍ରଭୁ। ତୁମେ ମତେ ମାରବାର ଅଛି ତ ମାରିଦିଅ। ମାରିଦିଅ। ଆର୍ ବଞ୍ଚାବାର ଅଛି ତ ବଞ୍ଚ ପ୍ରଭୁ, ମୋର ତ ନାଇଁ ରେ ବାବୁ, ମୋର ତ ଭୁଲ ହେଇଛେ ଯେତେବେଲେ ବୋଇଲେ, ହଁ। ସେ ଜାଗାରେ ଭଗବାନ ବୋଇଲେ, ତୁଇ ଭୁଲ କାମ ନାଇଁ କରି ରେ ବାବୁ। ଭଲ କାମ କରିଛୁ। ତୁଇ ଭଲ କାମ କରିଛୁ। ସେ ତ୍ରେତୟା ଯୁଗର କଥାକେ ସୋର କର, ତତେ ଯେନ୍ ମୁଇଁ ବର ଦେଇଥିଲି। ହଏ, ହଏ। ତ୍ରେତୟା ଯୁଗରେ ତୁଇ ଯେତେବେଲେ ଅଙ୍ଗ ଦେଇକରି ଜନ୍ମ ହେଇଥିଲୁ, ମୁଇଁ ଯେତେବେଲେ ରାମ ହେଇଥିଲି, ହଏ। ସେ ଜାଗାନେ ତତେ ବର ଦେଇଥିଲି। ହଁ, ହଁ। ତୁଇ ଦ୍ୱାପର ଯୁଗରେ ଜାରା ଶବର ହେଇକରି ଜନ୍ମ ହେବୁ। ମୁଇଁ ରାମଚନ୍ଦ୍ର ଭଗବାନ କୃଷ୍ଣ ହେଇକରି ଜନ୍ମ ହେମି। ବେଶ, ବେଶ। ଆର୍ ଶିଆଲିଲେ ତତେ ଶର ମାରବୁ ବୋଲିକରି ଯେତେବେଲେ ତତେ ବର ଦେଇଥିଲି, ସେ କାମଟା ଆଜି ତୁଇ କରିଛୁ। ହଏ। ତୁଇ ଇନେ ଆର୍ ଡେରି ନାଇଁ କରନ। ଯାହା ହେଲା ତ ହେଇଗଲା। ଯାହା ହେଇଗଲା, ହେଇଗଲା। ମୋର୍ ପିଣ୍ଡରୁ ପ୍ରାଣ ଯିବାକେ ଗଲାନ। ହଏ। ତୁଇ ଜଲଦି ଯା ଯେ ଯୁଧିଷ୍ଠିରକେ ବୁଝେଇକରି ମୋର୍ ସଖା ଅର୍ଜୁନକେ ଧରି ଆନବୁ ବୋଇଲେ। ଧରି ଆନବୁ ବୋଇଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଯେତେବେଲେ ଜାରା ଶବର ଯାଇକରି ଯେତେବେଲେ ବାବୁ ଯୁଧିଷ୍ଠିରକେ କହିକରି, ହଏ। ଅର୍ଜୁନକେ ଧରିକରି ପଲେଇ ଆଇଲେ ବାବୁ। ହଁ, ହଁ। ଆଗୋ ସେ କାଳେ ଆସିଲେ ବୀର ଅର୍ଜୁନ, ଧନୁ ବୋଲେ କଲି କଲା ହରଣ। ଆହା। ଯେତେବେଲେ ଅର୍ଜୁନ ପାସକେ ପଲେଇ ଆଇଲେ। ହଏ। ସଖା, ଭଗବାନ ବୋଇଲେ, ଆସ ଟିକେ ଆଲିଙ୍ଗନ ହେମା ସଖା। ଯେତେବେଲେ, ନାଇଁ, ନାଇଁ ସଖା। ମୋର ବଡ଼ ଭାଇ ମନା କରିଛନ୍ ତମକେ ଛିବାର ଲାଗି, ପାଖକେ ଯିବାର। ଯୁଧିଷ୍ଠିର ମୋର ବଡ଼ ଭାଇ ମତେ ମନା କରିଛନ୍ ତମକୁ ଛିବାର ଲାଗି। ବେଶ, ବେଶ। ମୁଇଁ ତମକୁ ନାଇଁ ଛିଆଁ ବୋଇଲେ। ବଡ଼ ଭାଇର କଥା କେନ୍ତା ମୁଇଁ କାଟି ପାରମି? ମୁଇଁ କାଟି ନାଇଁ ପାରେ ବୋଇଲେ, ହଁ, ହଁ। ସେ ଜାଗାରେ ଭଗବାନ ବୋଇଲେ, ତୁମେ ମୋର ସଖା ହେଇକରି, ମୋର ବନ୍ଧୁ ହେଇକରି ଏତେ ଏଡ଼େ କଥା ଭାବି ଦଉଛ, ତୁମର କେନ୍ କାମଟା ମୁଇଁ ନାଇଁ କରି? ରିସ୍ମି ହେଇଦେଲେ ବୋଲେ ସେ ଜାଗା ଥି। ଟିକେ ରିସ୍ମି ହେଇଦେଲେ। ରିସ୍ମି ହୋଇ କାଁ? ତୁମର କେନ୍ କାମ ନାଇଁ କରି? ହଏ। ତୁମର ସାଙ୍ଗେ ସବୁବେଲେ ସାଙ୍ଗ ହେଲି। ଲାଷ୍ଟକେ ମହାଭାରତ ଯୁଦ୍ଧରେ ତୁମର ରଥରେ ମୁଇଁ ହଲିଆ ହେଇଥିଲି। ତୁମର ଘୁଡ଼ା ଲଗାମ ଧରିତିନି ବୋଲେ। ହେ କଥାକେ ପାସରି ଦଉଛ? ଯଦି ମତେ ଟିକେ ଆଲିଙ୍ଗନ ନାଇଁ କର, ହେନ୍ତା ହେଲେ ତୁମର ଏ ଧନୁରେ ଏ ଶରଟା ଟିକେ କାଢି ଦିଅ ବୋଲେ। ହଁ, ହଁ। ସେ ଜାଗାରେ ଅର୍ଜୁନ ଯେତେବେଲେ ଗାଣ୍ଡିବ ଧନୁକେ ଛୁଇଁ ଦେଇଥିଲେ, ହଏ, ହଏ। ସେ ଜାଗାରେ କଲାକେ ହରଣ କରି କରି ନେଇଯାଇଥିଲେ। ଆଗୋ ସେ କାଳେ ଆସିଲେ ବୀର ଅର୍ଜୁନ, ଧନୁ ବୋଲେ କଲି କଲା ହରଣ। ଆଗୋ ପରାଣ ଛାଡ଼ିଲା ମୋର। ହଁ, ହଁ। ଆର ଅର୍ଜୁନ ବୀର ଯେ ମୁଖାଗ୍ନି ଦେଲେ। ହଁ, ହଁ। ଆଗୋ ଅର୍ଜୁନ ବୀର ଯେ ମୁଖାଗ୍ନି ଦେଲେ। ଦେଖ ହରିବଂଶ ଠାର ନାରୀ ମୋର। ଲେଖେ କିରଟିର କୁମର। ହେଲା କେନେ ଟିକେ ପଚର। ଇହାଦେ ହେଲା କେନି ଗୋ ମାଉସୀ? ନାଲା ବହୁ। ୱା, ୱା। ହେଲା। ହେଲା? ହଁ। କାଣା ହେଲା? କେନ୍ତା ପଚରାଲ? ନନୀ। ବାବୁ ବେଲେ ମୋର୍ ଯଦୁବଂଶ ଲୁକେ କାଦମ୍ବରୀର ପିଲେ, ହଁ। ଆର୍ ଶାନ୍ତ ରାବଣେ ତାକର୍ ତାକର୍ ହନା କଟା ବଛା ହେଇକରି ତାକର୍ ତାକର୍ ମଲେ ବୋଇଲେ। ହଁ। ନନୀ, ବାବୁର୍ ମଲା ବେଲର୍ କଥା ଫେର୍ ପଚରାମି ହେଲା ବୋଲଛନ୍। ହଏଲ। କିଛି ନାଇଁ ହେବାର୍ ତାଲି। କଥା ପଚରା। ତୁମର ମୃତ୍ୟୁ ସମୟର କଥା, ତୁମର ମୃତ୍ୟୁ ସମୟର କଥା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ମତେ ବୁଝାଇବ ସେ କଥାଟା। ଶୁନୁ ତ କହବା। ମତେ ବୁଝାଇବ ସେ କଥାଟା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। କେଉଁ ପରୀ ତମକୁ ନେଲେ, କିଏ କିଏ ବୋହିଥିଲେ ଗୋ, କିଏ କିଏ ବୋହିଥିଲେ? କେଉଁ ପରୀ ତମକୁ ନେଲେ, କିଏ କିଏ ବୋହିଥିଲେ ଗୋ, କିଏ କିଏ ବୋହିଥିଲେ? ମତେ କହେବ ତାଙ୍କର ନାଁଟା। ଆଗୋ ପିଲା ଶୁନୁ ତ। ମତେ କହେବ ତାଙ୍କର ନାଁଟା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ଯେତେବେଲେ ମରିଗଲେ, ଆହା। ବାବୁକେ ଯେତେବେଲେ ବୁହି କରି ନେଲେ, ହଏ। କେ କେ ବୁହି କରି ନେଇଥିଲେ? ହଁ, ହଁ। ସେମାନଙ୍କର ନାଁ ମାନେ କହିଦେବେ। ହଁ। ଆର୍ କାଏଁଥି ବୁହି କରି ନେଇଥିଲେ? ହଁ। ଘିଚତେଲ୍ ନେଇଥିଲେ? ହଁ। କି କେନ୍ ଖଟେ ନେଇଥିଲେ? ହଁ। କି କେନ୍ ପଲଙ୍କ୍ ଥି ନେଇଥିଲେ? କାଏଁଥି ନେଇଥିଲେ, ଏ ସେ ଜିନିଷର୍ ନାଁ କହିଦେବେ। ହଁ, ହଁ। ଆର୍ ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ କେଉଁ ନଦୀ ପରେ ନେଇ ତାଙ୍କୁ ରଖିଲେ ମା ଧଇ ଗୋ, ତାଙ୍କୁ ରଖିଲେ ମା ଧଇ। କେଉଁ ନଦୀ ପରେ ନେଇ ତାଙ୍କୁ ରଖିଲେ ମା ଧଇ ଗୋ, ତାଙ୍କୁ ରଖିଲେ ମା ଧଇ। କେଉଁ କାଠ ଜାଲିଲେ ପିଣ୍ଡଟା? ଆଗୋ ପିଲା କହେବ ଦେଖ। କେଉଁ କାଠ ଜାଲିଲେ ପିଣ୍ଡଟା ଗୋ କାହ୍ନୁ? ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ନନିଲ, ବାବୁକେ ଯେତେବେଲେ ବୁହି କରି ନେଲେ, ହଁ। ନେଇକରି କେନ୍ ନଦୀ ରଖିଥିଲେ? ହଏ। ନଦୀର ନାଁ କହିଦେବେ। ହଁ, ହଁ। କାଏଁ କାଠେ ପିଣ୍ଡକେ ପୁଡ଼େଇଥିଲେ ଯେ? ହଁ, ହଁ। କାଠର ନାଁ କହିଦେବେ। ହଏଲ। ନନୀ, ଆର୍ ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ନନିଲ। ଆର୍ ପିଣ୍ଡ ପୁଡ଼ିଲା କି ନାଇଁ, ହେ ପ୍ରଭୁ ନୀଳ ମାଧଇ ଗୋ, ହେ ପ୍ରଭୁ ନୀଳ ମାଧଇ। ହେ ପିଣ୍ଡ ପୁଡ଼ିଲା କି ନାଇଁ, ହେ ପ୍ରଭୁ ନୀଳ ମାଧଇ ଗୋ, ହେ ପ୍ରଭୁ ନୀଳ ମାଧଇ। ତମକୁ ପଚାରେ କିରଟିର ବେଟା। ଶୁଣୁଥ, କହେବ ହେଟା। ତମକୁ ପଚାରେ କିରଟିର ବେଟା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ନନିଲା, କେତେ ଦିନ ସେ ପିଣ୍ଡକେ ପୁଡ଼େଇଥିଲେ ଯେ କହିଦେବେ। ଆହା। କେତେ ଭାର କାଠ ଲାଗିଥିଲା କହିଦେବେ। ହଁ। କେତେ ଘି ଟିନ୍ ଲାଗିଥିଲା କହିଦେବେ। ଆହା। କେତେ ଦିନ ପିଣ୍ଡକେ ପୁଡ଼ାଲେ ଯେ କହିଦେବେ। କହିଲ। ସେ ପିଣ୍ଡ ପୁଡ଼ଲା କି ନାଇଁ ପୁଡ଼ଲା ଯେ ବି କହିଦେବେ। ଆହା। ପୁଡ଼ଲା ବୋଇଲେ ବି କହିଦେବେ। ଆହା। ନାଇଁ ପୁଡ଼ି ବୋଇଲେ ବି କହିଦେବେ। ଏଟା କେନ୍ ପୁରାଣରେ ଅଛେ? ପଚରେଇ ଆସ ତ। ଶୀତ ମାସେ ବି ଝାଲ ଦେଇଦେବା ରେ ମା। ବାବୁ ଗୋ, କାଁ ହେଲା? ତମେ ମରିଗଲ ବେଲକେ। ହଁ। କେତେ କେତେ ଲୋକ, କେତେ କେତେ ଜଣ ବୁହି କରି ନେଇଥିଲେ? ହଁ। କିଏ କିଏ ବୁହି କରି ନେଇଥିଲେ? ହଁ। କାଁଥି ନେଇଥିଲେ? ହଁ। ମା ଗୋ, ବସ୍ତାତି ନେଇଥିଲେ, ହଁ। କି ଘିସ୍ତେ ନେଇଥିଲେ, ହଏ ଗୋ ମା। କି ଖଟା ନେଇଥିଲେ? ହଁ। ଯଦି ବି ଖଟା ନେଇଥିଲେ, ହଏ ଗୋ ମା। ସେ ଖଟା କାଁଥି ତିଆରି ହେଇଥିଲା? ହଏ ଗୋ ମା। କେନ୍ ଜିନିଷ ଥି? ହଁ। ସେଟା କହେବ। ହଏ ଗୋ ମା। ଆଉ ହେତ୍କି ନି କହେନ ଗୋ, ହେଟା ମାନେ କହ, କେନ୍ ପୁରାଣ ଥି ଅଛେ କହେବ। ନାଇଁ, ନାଇଁ। ନା ହୋ ଆଜ୍ଞା ମାନେ, ତମେ କହ। କାଁ ବୋଲି କହେବେ? ଧନେ ଯଦି ମରିଗଲେ, ଗଲେ। ସେଟାକେ କାଁ ଖଟେ ନେଲେ? ହଏ। ଆଁ? କିଏ କିଏ ବୁହି ନେଇଥିଲେ? ହଁ, ହଁ। କାଁ କାଠେ ପୁଡ଼େଇଥିଲେ? ହଏ। କେତେ ଭାର କାଠ ଲାଗିଥିଲା, କେତେ ଘି ଟିନ୍ ଲାଗିଥିଲା, କିଏ ମୁଖ ଅଗ୍ନି ଦେଇଥିଲା? ଇଟା ଯଦି ସେ ଜାନତା ବେଲେ ତାର ମୃତ୍ୟୁ ଆର୍ ହେଲା କେତେ? ହଏ ରେ ଭେବା, ଆମେ ଭେର୍ ମନୁଷ ଜନମ ଗୋ, ମାନବା ଜନମ ଯେ ଜାନି ନି ପାରୁ। ଇଟା ଗୁଟେ ସ୍ୱୟଂ କୃଷ୍ଣ ଭଗବାନ ଗୋ, ଇମାନେ ନି ଜାନ। ଯେ ମରିଗଲା ଲୋକ ଜାନବା। ନନିଲା। କଥାରେ ତ ଅଛେ ନି ଜାନିକା, ମର୍ତ୍ତ୍ୟ ମଣ୍ଡଳେ ଦେହ ବହି। ଦେବତା ହେଲା ଗଲା ମରଇ। ତମର ପିଣ୍ଡଟା ସିନା ତୁମେ ଛାଡ଼ିଦେଲ, ମା ଗୋ, ତୁମେ ମରିଗଲ ସବୁଦିନ ଲାଗି ଭାଲ। ପାଠ ପଢ଼େଇଛନ୍ ଆମକେ ଯେ ମର୍ତ୍ତ କାଲେ ସଖା, ଦେହ ବହି ଦେବତା ସାନ୍ ଟିକେ ଧର। ଯେନ୍ଟା ପଚରା ହେଇଛେ କହ। ସାନ୍ ଟିକେ ଧର। ଏନ୍ତା ଗୁନ୍ଦଲାମୁ ବୋଲିଥିଲେ ମୁଇଁ ନାଇଁ ଆଇଥିତି। ତୋତେ କିଏ ହଁ, ସକାଳ ପାଇଲେ ଧର। ମୋର ମଲା ପରେ ଗୋ ମାଇ, ମୋର ମଲା ପରେ ଗୋ ମାଇ, ହେ ହେ। ଧନ ପାଣ୍ଡବ କାନ୍ଦିଲେ ଗୁଲଗୁଲା ହୋଇ, ଆକୁଳ ହୋଇ, ବିକଳ ହୋଇ। ମୋର ମଲା ପରେ ଗୋ ମାଇ, ଧନ ପାଣ୍ଡବ କାନ୍ଦିଲେ ଗୁଲଗୁଲା ହୋଇ, ଆକୁଳ ହୋଇ ବିକଳ ହୋଇ ମୋର ମଲା ପରେ ଗୋ ମାଇ। ସଖା, ଶୁଣୁଥ ବଲ। ଆସୁ, ଶୁଣୁଛୁ। କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ଚନ୍ଦନ କାଠକୁ ଆଣିଣ, ଖଟଟିଏ କଲେ ନିର୍ମାଣ ଗୋ, ଖଟଟିଏ କଲେ ନିର୍ମାଣ। ଚନ୍ଦନ କାଠକୁ ଆଣିଣ, ଖଟଟିଏ କଲେ ନିର୍ମାଣ ଗୋ, ଖଟଟିଏ କଲେ। ର, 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 ର। ଚନ୍ଦନ ବଏଲେ କାଏଁ ଚନ୍ଦନ ଯେ କହ ବଲ। ଚନ୍ଦନ ବଏଲେ ଚନ୍ଦନ କେତେ ପ୍ରକାରର ଚନ୍ଦନ ଅଛେ। ସତ୍ କଥା। କାଏଁ ଚନ୍ଦନ ଯେ ଚନ୍ଦନର ନାଁ କହ ବଲ। ବାବୁ ଗୋ, ସତ୍ୟ ଚନ୍ଦନ, ବାସ୍ତ ଚନ୍ଦନ, ରକ୍ତ ଚନ୍ଦନ, କିସେ ଏତ୍କା ବାହ୍ମଣ ମାନେ ଲଗାସନ୍ କାଁ ଗୋ? ହେନ୍ତା ଚନ୍ଦନ କେଁ କି ଗନ୍ଧରି ଚନ୍ଦନ? କେଁ ଚନ୍ଦନ ଯେ ଚନ୍ଦନର ନାଁ କହ। ମୋର୍ ଜୀବନ ଥି ମୁଇଁ ଏନ୍ତା ରାଧାର ଏନ୍ତା ବାଣୀ ନାଇଁ ଦେଖବାର୍ ତାଲ। ବାବୁରେ, ବିନା ହିସାବେ ଆମର୍ ସପର ନାକ ବିନା ହିସାବେ ଆର୍ ଉପାଧି ପାଏସନ୍ କେଁ? ସବୁ ଟୁକେଲ ରାଧା ମାନେ ନି ପାଏତେ। ମୁଇଁ ରାଧା ବାହାରମି ବୋଲଛେ ଯେ, ନି ହେଇ ପାରୁଛେ। ଦର୍ଜନେ ହୋ ଏନ୍ତା ପୁରା ଡର। ଠିକ୍ ଅଛେ, ଠିକ୍ ଅଛେ। କାଏଁ ଚନ୍ଦନ ବୋଲୁଛନ୍? ଅଗୁର ଚନ୍ଦନ। ହେନ୍ତା କହବା ବୋଲେ ସିନା ଜାନମୁ, ଚନ୍ଦନ ବୋଲେ କେନ୍ତା ଜାନମୁ? ହେନ୍ତା? ହଁ। ଆଗୋ ଅଗୁର ଚନ୍ଦନ କାଠ ଆଣିଣ, ଖଟଟିଏ କଲେ ନିର୍ମାଣ ଗୋ, ଖଟଟିଏ କଲେ ନିର୍ମାଣ। ସୁରସା ବନରୁ ମତେ ବୋହି ନେଲେ, ସୁରସା ବନରୁ ମତେ ବୋହି ନେଲେ ଗୋ, ମତେ ବୋହି ନେଲେ। ଆଗୋ ଚାରି କୋଶ ପଥେ ରଖିଲେ ନେଇ, ରଖିଲେ ନେଇ, ରଖିଲେ ନେଇ, ମୋର ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ଗୁଲଗୁଲା ହୋଇ, ଆକୁଳ ହୋଇ, ବିକଳ ହୋଇ, ମୋର ମଲା ପରେ ଗୋ ମାଇ। ଯେତେବେଲେ ଭଗବାନ ମରିଗଲେ, ପଞ୍ଚୁ ପାଣ୍ଡବ ପଲେଇ ଆସଲେ ବାବୁ, ଏବଂ ଅଗୁର ଚନ୍ଦନ କାଠ ଆନଲେ, ଆର୍ ଖଟ ବାଗିର ଗୁଟେ ତିଆର କଲେ। ବେହେନାର ବାରୁଷ ବି ଥିବା ଯେ ମଚୁଆ ଫୁଟବେ କାଁ। ହଁ। ଏନ୍ତା କରି ଆଡ଼କି ଠାଡ଼କି କରି ବାନ୍ଧି ଦେଲେ। ଆର୍ ସେଥି ବୋହି କରି ନେଇଥିଲେ। ହଁ, ହଁ। 4 କୋଶ ବାଟକେ ନେଲେ, ଆର୍ ସେ ଜାଗାନେ ଥୁଇଲେ ବାବୁ। 4 କୋଶ, 4 କୋଶ ବୋଲେ ବୁଝଲ କି ନି? କହ ତ ଟିକେ ଶୁନସି। ଆମେ ଯେନ୍ତା ଆମର କଲି ବଜା ଧନେ ମରିଗଲେ, ହଁ, ହଁ। ଦୁଇ ବଟିଆ ବାଟ ବଲ। ଖନା ସାଲନି ବୁଲଛୁଁ। ହଏ, ହଏ। ଦୁଇ ବଟିଆ ବାଟକେ ନେସୁଁ, ହଁ, ହଁ। ତାପରେ ତେଲ ହଲଦୀ ମଖେଇକିରି ଛ ଘାଟକେ ନଉଛୁଁ। ହଁ। ହଁ। ନାଇଁ ସେ କାଁ? ସେନ୍ତା 4 କୋଶ ବାଟ ନେଲେ, ସେନେ ରଖଲେ। ତେଲ ହଲଦୀ ମଖାଲେ, ତାପରେ ଛ ଘାଟକେ ନେଲେ। ତାପରେ କେନ୍ତା ହେଲା ଜାନିଛ? କେନ୍ତା ହେଇଛେ ରେ ବା? ଆଗୋ ମହୋଦଧି ତୀରରେ ଜାଣ, ପିଣ୍ଡକେ ମୋର ରଖିଲେ ଧନ ଗୋ, ପିଣ୍ଡକେ ମୋର ରଖିଲେ ଧନ। ମହୋଦଧି ତୀରରେ ଜାଣ, ପିଣ୍ଡକେ ମୋର ରଖିଲେ ଧନ ଗୋ, ପିଣ୍ଡକେ ମୋର ରଖିଲେ ଧନ। 7 ଦିନ 7 ରାତି ଦାହ କଲେ, 7 ଦିନ 7 ରାତି ଦାହ କଲେ ଗୋ, ରାତି ଦାହ କଲେ। 7 ଦିନ 7 ରାତ ପୁଡ଼ାଲେ। ଏ ମୋର ଅକ୍ଷୟ ପିଣ୍ଡଟା ପୁଡ଼ିଲା ନାହିଁ, ପୁଡ଼ିଲା ନାହିଁ, ପୁଡ଼ିଲା ନାହିଁ। ମୋର ମଲା ପରେ ଗୋ ମାଇ। ସେ 4 କୋଶ ବାଟରୁ ବାବୁ ମହୋଦଧି ତୀରକେ ନେଲେ। ଆଚ୍ଛା, ଆଚ୍ଛା। ସେ ମହୋଦଧି ତୀରରେ ମୋର ପିଣ୍ଡକେ ରଖିଲେ। ହଁ, ହଁ। 3 ଲକ୍ଷ ଭାର୍ କାଠ ଆନଲେ। ହଁ, ହଁ। 2 ଲକ୍ଷ ଟିନ୍ ଘି ଆନଲେ। ବେଶ, ବେଶ। 7 ଦିନ 7 ରାତ ପୁଡ଼ାଲେ। ପୁଡ଼ାଲେ। ଇ ମୋର ଅକ୍ଷୟ ପିଣ୍ଡଟା ନାଇଁ ପୁଡ଼ଲା। ପୁଡ଼ଲା। ନି ପୁଡ଼ଲା। ପୁଡ଼ଲା। ହଁ। ହେଲେ ପାପ ଅଂଶ ଯେତେ କହନି ନୁ ଉପର ଆଠୁ ନୁ ତଲକେ ପୁଡ଼ିଗଲା। ଯେତେ ପାପ କରିଥିଲା ସେଟା। ଆଉ ବାକିଟା? ରହି। ସେନେ ପଡ଼ିଛେ। ସେନେ ପଡ଼ବା କାଁ ହେବା? ନନୀଳ, ହଁ। 7 ଦିନ 7 ରାତ ବାବୁର ପିଣ୍ଡକେ ପୁଡ଼ାଲେ। ପୁଡ଼ାଲେ। 3 ଲକ୍ଷ ଭାର୍ କାଠ, ହଁ। 2 ଲକ୍ଷ ଘି ଟିନ୍। ହଏ। ବାବୁର ପିଣ୍ଡ ନାଇଁ ପୁଡ଼ଲା। ହଁ। ପୁଡ଼ଲା ଯେ ଆଣ୍ଠୁନୁ ତଲକେ ପୁଡ଼ିଗଲା, ହଁ। କୁହନିରୁ ତଲକେ ପୁଡ଼ିଗଲା। ହଁ। ଯେତେ ପାପ ଅଂଶଟା ପୁଡ଼ିଗଲା, ଦାରୁ ବ୍ରହ୍ମ ରହିଗଲା। ହଁ। ଦାରୁ ବ୍ରହ୍ମ ଯେନ୍ ରହିଗଲା, ହଁ। ସେ ଦାରୁ ବ୍ରହ୍ମ ଗଲା କାହିଁ ବଲ? କାର କାହିଁ ଯିବା? ଦାରୁ ବ୍ରହ୍ମ ହେନ ପଡ଼ିଛେ ଗୋ। ଦାରୁ ବ୍ରହ୍ମ ପଡ଼େ ନାଇଁ, ଗଲା କାହିଁ ବଲ? ଦାରୁ ବ୍ରହ୍ମ ହେନ୍ତା କେହି ବି ନାଇଁ ପଡ଼ିତା। ଦାରୁ ବ୍ରହ୍ମ ଗଲା କେହି ଯେ କହ, ସିଧା ସିଧା କହ। ହେନ୍ତା। ତାର ଆଡ଼େ ହଲେ ନି ମାର, ମତେ ପସନ୍ଦ ନାଇଁ ସେଟା। ସଖା। ଗୁଟା ଗୁଟା କରି ପୁରା କହ। ତ ଦାରୁ ବ୍ରହ୍ମ କାହିଁ ଗଲା କହିଦାମା? କହ, କହ। ଆଗୋ ଶୂନ୍ୟରୁ ଯେ ଶବଦ ହେଲା, ଶୁଣ ବାବୁ କୁନ୍ତୀଙ୍କର ବୋଲା ହୋ, ଶୁଣ ତୁମେ କୁନ୍ତୀଙ୍କର ବୋଲା। ଶୂନ୍ୟରୁ ଯେ ଶବଦ ହେଲା, ଶୁଣ ବାବୁ କୁନ୍ତୀଙ୍କର ବୋଲା ହୋ, ଶୁଣ ତୁମେ କୁନ୍ତୀଙ୍କର ବୋଲା। ଏ ଅକ୍ଷୟ ପିଣ୍ଡ କେବେ ନୁହେଁ କ୍ଷୟ, ଏ ଅକ୍ଷୟ ପିଣ୍ଡ କେବେ ନୁହେଁ କ୍ଷୟ ହୋ, କେବେ ନୁହେଁ କ୍ଷୟ। ତାକୁ ସମୁଦ୍ର ମଧ୍ୟରେ ଦିଅ ଭସାଇ, ଦିଅ ଭସାଇ, ଦିଅ ଭସାଇ, ମୋର ମଲା ପରେ ଗୋ ମାଇ। ଘନ ପାଣ୍ଡବ କାନ୍ଦିଲେ ଗୁଲଗୁଲା ହୋଇ, ଆକୁଳ ହୋଇ, ବିକଳ ହୋଇ, ମୋର ମଲା ପରେ ଗୋ ମାଇ। ଶୂନ୍ୟରୁ ଶବ୍ଦ ହେଲା। କାଁ ବୋଲି କରି? ଅର୍ଜୁନ ସଖା, ତୁମେ 7 ଦିନ 7 ରାତ କାଣା? ବର୍ଷ ବର୍ଷ ଧରିକରି ପୁଡ଼ାଲେ ବି ମୋର ଏଇ ପିଣ୍ଡକେ ପୁଡ଼େଇ ନି ପାର। ଇ ମୋର ଅକ୍ଷୟ ପିଣ୍ଡଟା କେଭେ ନାଇଁ ପୁଡ଼େ। ବେଶ, ବେଶ। ତୁମେ କିଛି ନାଇଁ ଭାବ। ହଏ। ହେ ସମୁଦ୍ରରେ ଭସେଇ ଦିଅ ବୋଲେ। ବେଶ, ବେଶ। ସେ ଜାଗାରେ ଅର୍ଜୁନ ଆର୍ ଜାରାଶବର ଧେଲେ ଆର୍ ଯ ପ୍ରଭୁ ତୁମେ। ତୁମେ ଯ ବୋଲେ ଏନ୍ତା କି ଉହଲେଇ। ନାଲା ବହୁ। ବାବା। ଦାରୁ ବ୍ରହ୍ମ ପରେ ନଦୀ ଉହଲେଇ ଦେଲେ ଲୋ। ନନୀ, ହଁ। ବାବୁ ବୋଲେ ସମୁଦ୍ରେ ଉହଲେଇ ଦେଲେ ବୋଇଲେ। ହଁ। ନନୀଲ, ହଁ। ଯେତେବେଲେ ଉହଲେଇ ଦେଲେ, ହଁ। ପିଣ୍ଡଟା ଉହଲି ଉହଲି କେନକେ ପଲେଇ ଗଲା, କି କେନ୍ତରେ ଅଜେଇ ହେଲା, କି ପିଣ୍ଡରେ ବେଲ୍ ପାତି ହେଲା, କି ପିଣ୍ଡକେ ମାଛ ମଗର ଖାଏଲା। ପିଣ୍ଡ ଗଲା କାହିଁ ଯେ କହ ବଲ? ସେ ନୁ ପିଣ୍ଡ ଗଲା କାହିଁ ଯେ କହ? ହେଟା ବେଲ୍ ତାପି ହେଲା କି ମାଛ ଖେଇଦେଲା କି କାଣା ହେଲା ରେ ହେବା? କୁମ୍ଭୀର, କୁମ୍ଭୀର। ଏନ୍ତା ଛେକଲେ କିଏ ହେଲେ କହିପାରବା? କାଁ ବଏଲ? ହେଟା ଜୀବନ ଖାଇଦେମି। ଏ, ହେଟା କୁମ୍ଭୀର ଖାଇଦେଲା। ଦାରୁ ବ୍ରହ୍ମ କେବେ କୁମ୍ଭୀର ବି ନି ଖାଏ। ମୁଇଁ ଯେନ୍ଟା ପଚରେ କହ, ଦାରୁ ବ୍ରହ୍ମ ଗଲା କାହିଁ ଯେ କହ। ଇଟା ତୁମର ବଡ଼ ଗୋଡ଼େ। ଆଗ ମହୋଦଧି ତୀରରୁ ଜାଣ, ନୀଳଗିରି କୋଶେ ପ୍ରମାଣ ଗୋ, ନୀଳଗିରି କୋଶେ ପ୍ରମାଣ। ମହୋଦଧି ତୀରରୁ ଜାଣ, ନୀଳଗିରି କୋଶେ ପ୍ରମାଣ ଗୋ, ନୀଳଗିରି କୋଶେ ପ୍ରମାଣ। ଭାସି ଭାସି ଗଲା ଗୋ ନବ ଛଇଲା। ଭାସି ଭାସି ଗଲା ଗୋ ନବ ଛଇଲା, ଗୋ ନବ ଛଇଲା। ଆଗ ସେ ସ୍ଥାନ ମୋର ପିଣ୍ଡ ମିଳିଲା ଯାଇ, ମିଳିଲା ଯାଇ, ମିଳିଲା ଯାଇ, ମୋର ମଲା ପରେ ଗୋ ମାଇ। ଘନ ପାଣ୍ଡବ କାନ୍ଦିଲେ ଆକୁଳ ହୋଇ, ବିକଳ ହୋଇ, ଆକୁଳ ହୋଇ, ମୋର ମଲା ପରେ ଗୋ ମାଇ। ମହୋଦଧି ତୀରରେ ଯେତେବେଲେ ଭସେଇ ଦେଲେ, ହଏ। ଓହଲି ଓହଲି କରି, ଓହଲି ଓହଲି କରି ଯାଇକରି ଗୁଟେ କୋଶ ନୀଳଗିରି ଅଛେ, ହଁ, ସେଇ ନୀଳଗିରି କ୍ଷେତ୍ରରେ ଲାଗଲା। ଲାଗିଗଲା। ନନୀଲା, ହଁ। ନୀଳଗିରି କ୍ଷେତ୍ରରେ ଯେନ୍ ଲାଗଲା, ହଁ। ସେ ନୀଳଗିରି ଠାନୁ ସେ ପିଣ୍ଡକେ ନେଲା କିଏ ବଲ? ସେନୁ କେନକେ ଗଲା ଯେ କହ ବଲ? ଆର୍ ତମର ଜାତ କେ ଦାଲ ତୁନ ଭାତ। ହାତଗାର ଶୁଆ। ହଁ, ହଁ, ଦେଖ। ତମେ ତ ହୋ ସବୁ ଏନ୍ତା କରୁଛ। ସେନୁ ଗଲା କେନ୍ ପିଣ୍ଡ ଯେ କହ? ଓ, ସେନୁ ଫେର୍ କେନ୍ ଆଡ଼େ ଗଲା? ହଁ। ସେନୁ ଯେତେବେଲେ ବାବୁ ଅର୍ଜୁନ ବି ପଲେଇ ଆଇଲେ, ହଏ। ଶବର ଦେଖୁଛେ କେନ୍ ଦିଗେ ଜିଗର ଲାଗବା ବୋଲିକରି। ହଁ, ହଁ। ଆଗୋ ଶୂନ୍ୟରୁ ଯେ ଶବଦ ହେଲା, ଶୁଣ ତୁମ୍ଭେ ଶବର ଭଲା, ଶୁଣ ତୁମ୍ଭେ ଶବର ଭଲା। ଶୂନ୍ୟରୁ ଯେ ଶବଦ ହେଲା, ଶୁଣ ତୁମ୍ଭେ ଶବର ଭଲା, ଶୁଣ ତୁମ୍ଭେ ଶବର ଭଲା। ଦାରୁ ବ୍ରହ୍ମ ନେଇ ପୂଜା କର ତୁହି, ଦାରୁ ବ୍ରହ୍ମ ନେଇ ପୂଜା କର ତୁହି ହୋ, ପୂଜା କର ତୁହି। କାଁ ବୋଇଲି? ଆରେ ବାଘର ଗୁମ୍ଫାରେ ପୂଜଇ ତୁହି, ପୂଜଇ ତୁହି, ପୂଜଇ ତୁହି, ମୋର ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ଗୁଲଗୁଲା ହୋଇ, ଆକୁଲ ହୋଇ, ବିକଲ ହୋଇ, ମୋର ମଲା ପରେ ଗୋ ମାଇ। ସେ ଜାଗାରେ ପୁଣି ଶୂନ୍ୟରୁ ଶବ୍ଦ ଶୁଭିଲା, ବାବୁ ଶବର, ମୋର ଦାରୁ ବ୍ରହ୍ମଟା ଭାସି ଭାସି କରି ବାଙ୍କି ମୁହାଣରେ ଲାଗଲାନ। ତୁଇ ଆର୍ କିଛି ନାଇଁ ଭାବ। ତୁଇ ମୋର ଦାରୁ ବ୍ରହ୍ମକେ ନେଇକରି ଯେନ୍ ଜଙ୍ଗଲ ଭିତରେ ବାଘର ଗୁମ୍ଫା ଅଛି, ସେ ବାଘର ଗୁମ୍ଫା ଭିତରେ ନୀଳମାଧବ ନାମରେ ମତେ ପୂଜା କରବେ। ପୂଜା କରବେ। ଆଚ୍ଛା, ଆଚ୍ଛା। ଶବର ବୁଢ଼ା ନେଇକରି ସେନେ ପୂଜା କଲା। ନାନା ବାବୁ। ୱା, ୱା। ସେ ଜଙ୍ଗଲ ଭିତରେ ପରେ ଅଛନ୍ ଭାଇ ବାବୁ ଘରେ। ନନୀ, ହଁ। ହେଲା ବୋଲଛନ୍। ହଁ। ଆରେ ଫେର୍ କାଣା ରହେଲା? କାଣା ହେଲା? ଯେନ୍ଟା ପଚରାଲ। କିଛି ନାଇଁ ହେବାର୍ ତାଲି। ଯେ ତୁମେ କାଣା, ଶୁନ ତ। ହଁ, କହ, ମୁଇଁ କହୁଛେଁ, ଶୁନ। ଗଲା କଥା ଥିବୁ ରେ, ଭେବା। ହଁ, କାଁ ବୋଲଛୁ କହ। ବାବୁ ଗୋ, ହଁ। ତମେ ସେ ବାଘର ଗୁମ୍ଫାରେ ଅଛ କି ଅବା ଫେର୍ କେନକେ ଗଲନ? ଇଟା ଫେର୍ କିଏ କହେବା ମୁଇଁ? ହଁ, ହେନ୍ତା ବୋଲ ନୁ, ସେ ବାଘର ଗୁମ୍ଫାରେ ଅଛ କି ସେନେ ପୂଜା ପାଉଛ, କି ଅଲଗା କେନ ପୂଜା ପାଉଛ, ଇଟା ବି କହ। ନାଇଁ, ତୁମେ ଦେଖିଯିବ କେ? କାଁ ବୋଇଲ? ସେ ଦାରୁ ବ୍ରହ୍ମକେ ଦେଖିଯିବ କେ? ତମେ କହ ତ ଆଗଲି। ନାଇଁ, ନାଇଁ, ଦେଖିଯିବାର ଇଚ୍ଛା ହେଲାନ ଯେ, ଏଛିନ୍ ଗାଡ଼ି ଘୋଡ଼ା ବଢ଼ି ଯାଇଛେ। ଟଙ୍କା 5000 ଖଞ୍ଜି ପାରବୁ? ଦେମୁ କହ ବୋଲ। ମାତ୍ର? ହଁ। ମାତ୍ର? ଆଗୋ, ଖଞ୍ଜି ପାରବୁ? ତାପରେ ପୁରୀର ଗଜପତି ରାଜା ଇନ୍ଦ୍ରଦ୍ୟୁମ୍ନକେ ସ୍ୱପ୍ନ ହେଲା। କାଁ ବୋଲି କରି? ଯେ ମୁଇଁ ବାଘର ଗୁମ୍ଫାରେ ଶବରଙ୍କ ହସ୍ତରେ ନୀଳମାଧବ ନାମରେ ପୂଜା ପାଉଛେଁ। ହଁ, ହଁ। ଆରେ ତୁମେ ମତେ ଜଲଦି ନେଇକରି ପୁରୀର ବଡ଼ ଦେଉଳରେ ପୂଜା କର ଯେତେବେଳେ ବୋଇଲେ, ହଁ, ହଁ। ସେ ଜାଗାରେ ବିଦ୍ୟାପତି ବ୍ରାହ୍ମଣ ଆସିଥିଲେ। ହଁ, ହଁ। ଶବର ବୁଢ଼ାର ଗୁଟେ ଝିଅ ଥିଲା। ତାର ନାଁ? ତାର ନାଁ ହଉଛେ ଲଲିତା। ହଁ, ହଁ। ସେ ଲଲିତାକେ ବିବାହ ହେଇଥିଲେ। ହଁ, ହଁ। ବିଦ୍ୟାପତି ଯାଇକରି ସବୁ କଥା ଯେତେବେଳେ ଇନ୍ଦ୍ରଦ୍ୟୁମ୍ନ ରାଜାକେ କହିଥିଲେ, ହଁ। ଇନ୍ଦ୍ରଦ୍ୟୁମ୍ନ ଆସିକରି ଦାରୁ ବ୍ରହ୍ମକେ ନେଇଥିଲେ। ଏବଂ ଆଗୋ ପୁରୀର ବଡ଼ ଦେଉଲେ ପୂଜା ମୁଁ ପାଉଛି। ଆରେ ଭକ୍ତଙ୍କର ମନବାଞ୍ଛା ପୂରଣ କରୁଛି। ସଖା, ପୁରୀର ବଡ଼ ଦେଉଳରେ, ହଁ, ହଁ। ଜଗନ୍ନାଥ ରୂପରେ, ବେଶ। ସେ ଜାଗାରେ ଭଗବାନ ପୂଜା ପାଉଛନ୍ତି। ଛୁଟାଟା ହାତ। ଛୁଟା ହେଲେ। ହେଟା ତ ଅଷାଢ଼ ମାସ ଯେତେବେଲେ ହେଇଯିବା। ଯେତେ ପାପ କରିଲା ପୁଲା ହେତି ଲାଗି। ଲକ୍ଷ ଲକ୍ଷ ଭକ୍ତ ଯାସନ୍ ଦେଖସ ତ। ସବକର ପାପ ପୁଣ୍ୟ ହେସି, ତୁଇ ବେର୍ ଯିବୁ ତୋଟା ଗଲେ ଖଣ୍ଡନ। ସିରେ ମୁଇଁ ପାପ ନି କରି। ସଖା, କେନ୍ ପୁରାଣରେ ଅଛେ? ହେଟା ବି କହବ। ଆଗୋ ସପ୍ତମ ଖଣ୍ଡ ହରିବଂଶ ପଢ଼ ଥରେ ମୋର ନାରୀଶ, ପଢ଼ ଥରେ ମୋର ନାରୀଶ। ସପ୍ତମ ଖଣ୍ଡ ହରିବଂଶ ପଢ଼ ଥରେ ମୋର ନାରୀଶ। ଜିନିଷ ଗୋ, ପଢ଼ ଥରେ ମୋର ନାରିସ। ଯାହା ପଚାରିଲ ସବୁ ତ ଶୁଣିଲ। ଯାହା ପଚାରିଲ ସବୁ ତ ଶୁଣିଲ ଗୋ, ସବୁ ତ ଶୁଣିଲ। ଆଗୋ ମୂର୍ଖ ଏଠୁ ଗୀତ ଲେଖଇ, ଗୀତ ଲେଖଇ, ଗୀତ ଲେଖଇ। ଆଗୋ କିରଟିର ବେଟା ଗୋ ଗୀତ ଲେଖଇ, ଗୀତ ଲେଖଇ, ଗୀତ ଲେଖଇ। ମୋର ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ଗୁଲଗୁଲା ହୋଇ, ଆକୁଲ ହୋଇ, ବିକଲ ହୋଇ, ମୋର ମଲା ପରେ ଗୋ ମାଇ। ସପ୍ତମ ଖଣ୍ଡ ହରିବଂଶରେ ପ୍ରମାଣ ଅଛେ। ହଁ, ହଁ। ଯଦି ନି ପାଇବ, ଛଉକର ମାରି ଯିବ। ବେଶ। ଯେନ୍ କିରଟିର ବେଟା, ତୁମେ ଅଇଁଠୁ ଗୁରୁ ବୋଲି ନି ଗାଉଛ, ମୁଇଁ କିରଟିର ବେଟା ବୋଲି ଗାଉଛେ। ଏକାଟା ନ। ହଁ, ସମାନ। ସବୁକେ ଯେନ୍ତା କରି ରଖଲେ। ଯେଇକିରି ପତରାବ, ମାନ୍ୟରେ ସଡୁ ବଲସି। ହଁ। ଇହାଦେ। ଏ ସବେ ଗୁରୁ ବଲସି। ଇହାଦେ। ଦାଦା ବାବୁ। ବା, ବା। ହେଲା। ହେଲା? ହଁ। କାଣା ହେଲା? ଯେନ ପଚରାଲ। ବାବୁ ମରିଗଲେ। ହଁ। ତାକର ଯଦୁବଂଶ ଯାହା ଥିଲେ ସମସ୍ତେ ମରିଗଲେ। ଶୂନ୍ୟ, ଶୂନ୍ୟ, ମହାଶୂନ୍ୟ। ବାବୁ ବି ମରିଗଲେ। ହଁ। ତାକର ଯଦୁବଂଶ ଲୋକେ ତାର କେହି ନାଇଁନ। ହଁ। ନନୀ। ହଁ। ହେଲେ କେନ୍ ଗଉଡ଼ ଥିଲା? କେନ୍ ଗଉଡ଼ ବଚିଥିଲା? ସବେ ଗଉଡ଼ ତ ମରିଗଲେ। ହଁ, ହଁ। କେନ୍ ଗଉଡ଼ ବଚିଥିଲା? ଯେ ତାକର ଗଉଡ଼ କୁଲ ଫେର୍ ଆଗକେ ଉତ୍ପନ୍ନ ହେଲା, ହେଟା ପତରାମି। ନାଇଁ, ନାଇଁ, ସବେ ତ ହେଲା ବୋଲୁଛନ୍। ସବେ ତ ମଲେ, ସଂସାର ସଲା। ବୋଲେ ତ ଗଉଡ଼ ଲୋକ୍ ନି ଥିତେ। ଆର୍ କେ ବାଚେ? ଗଉଡ଼ ଲୋକ୍ ତ ନି ଥିତେ ହେନ୍ତା ହେଲେ। ବାପୁରେ, ଗଉଡ଼ ଘରର। ତାକର ତ ସବେ ମରିଗଲେ ଯଦୁବଂଶ ଗୋ। ତେ କାଁ ବୋଲୁଛ କେ? ସାରା ଯଦୁବଂଶ ଦେଲ ମାରି, ସାରା ଯଦୁବଂଶ ଦେଲ ମାରି ହୋ ଗୋପାଳ। ତମକୁ ବି ହେନ୍ତା ମାରମି ଜାନିଛ ଏଇଟା। ଛାଡ଼େ ନି। ବଇଁଶୀ ଧାରୀ ହୋ ଗୋପାଳ, ବଇଁଶୀ ଧାରୀ। ତୁମେ ତ କୁଟ କପଟିଆ ହରି। ତୁମେ ତ କୁଟ କପଟିଆ ହରି ହୋ ଗୋପାଳ। ବଇଁଶୀ ଧାରୀ ହୋ ଗୋପାଳ, ବଇଁଶୀ ଧାରୀ। କେତେବେଲୁ ଟିକେ ହାୟ ଲାଗଲା ରେ। ନନୀଲା, ତାକର ଯଦୁବଂଶ ଯାହା ଥିଲେ ସମସ୍ତେ ନିପାତ ହେଇକରି ମରିଗଲେ। ହଁ, ହଁ। ଏମାନେ କେନ୍ତା ଲୁକ ନାଇଁ ହେଇଥିବେ? ସତ୍ କଥା ଲୋ। କାକେ ବି ଟିକେ ଆହା ପଦ ନାଇଁ କଲି। ହଁ, ହଁ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଏ ନିଜର ପୁଅ ନାତି ମାରି, କି ଯଶ ପାଇଲ ହରି ଗୋ, କି ଯଶ ପାଇଲ ହରି। ଏ ନିଜର ପୁଅ ନାତି ମାରି, କି ଯଶ ପାଇଲ ହରି ଗୋ, କି ଯଶ ପାଇଲ ହରି। ଜଲେ ବୁଡ଼ାଲ ଦ୍ୱାରିକା ପୁରୀ, ଜଲେ ବୁଡ଼ାଲ ଦ୍ୱାରିକା ପୁରୀ ହୋ ଗୋପାଳ। ବଇଁଶୀ ଧାରୀ ହୋ ଗୋପାଳ, ବଇଁଶୀ ଧାରୀ। ନନୀଲ, ତାକର ପୁଅ ନାତି ଯାହା କିଛି ସମସ୍ତଙ୍କୁ ମାରିଦେଲେ। କେତେ କପଟିଆଟା ନି ହେଇଥିବେ। ଏମାନେ କେତେ କପଟିଆ ନାଇଁ ହେଇଥିବେ। ଆର୍ ଆମକୁ ଦୟା କର। ହେଟାକେ ଭାବ ଲଗେଇ ହୋ। ତ ଆମର୍ ଘରକେ ନିଶା ରାତି ଆସିଛନ୍, ଆମକୁ ଆର୍ ଛାଡ଼ବେ? ଆମେ କାହିଁ ଘରକେ ଆସିଦେମୁ? ତାକର ନିଜରଟାକେ ନାଇଁ ଛାଡ଼ି ମାନେ। ଆମକୁ ଆର୍ ଛାଡ଼ବେ? ଏମାନେ କେତେ ନିର୍ଦୟା ଲୋକ୍ ନାଇଁ ହେଇଥିବେ। ଏ ଅବା କିଏ ବଞ୍ଚିଛେ ହରି, ତାର୍ ନାଁ କହେବ ଖୁଲି ଗୋ, ତାର୍ ନାଁ କହେବ ଖୁଲି। ଏ ଅବା କିଏ ବଞ୍ଚିଛେ ହରି, ତାର୍ ନାଁ କହେବ ଖୁଲି। କହେବ ଖୁଲି। ଗୀତ ଅଏଠୁ ଲେଖେ ବିଚାରି, ଗୀତ ଅଏଠୁ ଲେଖେ ବିଚାରି ହୋ ଗୁପ, ବଇଁଶୀ ଧାରୀ ହୋ ଗୁପ, ବଇଁଶୀ ଧାରୀ। ନନୀ ଲୋ, ସବୁ ତାକର ଗଉଡ଼ କୁଳେ ତ ସମସ୍ତେ ମରିଗଲେ। ହଏଲା। ହେଲେ କେନ୍ ଗଉଡ଼ ବଞ୍ଚିଥିଲା? ହଁ, ହଁ। ଯେ ତାକର ଗଉଡ଼ କୁଲ ଫେର୍ ଆଗକେ ଜାତ୍ ହେଇଥିଲା। ହଁ। ସେ କେନୁ ଥିଲା ଯେ ତାର ନାଁ କହିଦେବେ। ହଁ, ହଁ। ଆର୍ ସେ କେନୁ ଥିଲା ଯେ କହିଦେବେ। ହଁ। ଆଉ ଏଟା କେନ୍ ପୁରାଣରେ ଅଛି? ପତ୍ରେ ଆସ ତ। ବାବୁ ଗୋ। କହ ଗୋ ମାଉସୀ। ତମର ଯଦୁବଂଶ ତ ଯାହା ଥିଲେ ସବକେ ମାରିଦେଲ ଗୋ। ହଁ। ଲାଷ୍ଟକେ ତମେ ବି ମରିଗଲ। ହଁ। ଆର୍ ତ କେହେ ବି ନି ଥାଇ। ହଁ। କିଏ ଫେର୍ ବଚିଥିଲା? କେନ ଥିଲା? ହଁ। ଯେ ଇ ଗଉଡ଼ ମାନେ ଫେର୍ ଘେ ତୁମର ଯେନ୍ ଘର, ଯେନ୍ ଗାଁକେ ଦେଖ, କୁହୁଡ଼ା କୁହୁଡ଼ା ଅଛନ୍। ହଏ। ଇଟା କହ ଆର୍ କେନ୍ ପୁରାଣ ଥି ଅଛେ ଦେଖ। ଏଟା ବେନରୁ ଫୁଟଲେ। କାଁ ହେଲା? ବେନୁ, ବେନୁ। ବେନ ବୋଲେ କାଣା ରଖିଆ? ଢୁକୁ, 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 ଢୁକୁ ଗୁଡ଼ା ଦେଖି। ଶୁଆ ହେନ୍ତା କେତେ ଲୋକ ବାହାରିତେ? ଯେନ୍ଟା ପୁଛଲେ ଯେ କହ। ସବୁକେ ତ ଇ ଲ ଲଗାଲା ବୋ। ସବୁ, ସବୁ ରେ ବାବୁ ଦେଖୁଛୁ। ଉକିଲ ନି ପାରେ ଯେନ୍ ଲ ଲଗାଉଛେ। ମୋର୍ ମା ବାଡ଼ି ଧରିକିରି ବଇଛେ, ଖେଦବା ଯେ ପଲେଇ ନି ପାରନ, ପଛକେ ଗଲା ହେଟା ଦେଖ। ଏଟା ଆନିକରି ବଇଛେ। କହବ ତ କହ। ସଖା, କାଁ ବୋଇଲେ ଶୁନଲ କେ, ସବୁ ଗଉଡ଼ ମାନେ ତ ମରିଗଲେ। କିଏ ବାଞ୍ଚିଥିଲା ଯେ ଫେର୍ ଏତେ ଗଉଡ଼ ଜନ୍ମ ହେଲେ? ଯେନ୍ ଗାଁକେ ଯିବ, ଦର୍ଜନ ଦର୍ଜନ ବାହାରିବେ ଗୋ, ଇ ଗାଁନ ବି ଥିବେ କେନ୍ କେନ୍ ତରା ଠୁଟା ପଚରେ ଆବ। ହଏ ଯେ ଗୁଟେ କଥା ଗୋ। କାଁ କଥା ଗୋ? ହଏ ଗୋ, ମୁନୁଷ ମାନେ ସିନା ମରିଗଲେ। ହଁ। ତାଙ୍କର ସ୍ତ୍ରୀ ମାନେ ମରିଥିଲେ କି? ଏନ୍ତା କଥା କହେଲେ ନାଇଁ, ମୁଇଁ କାଁ ବୋଲିକରି କହେମି କହ ତ? ମେହାଜି ମାନେ ନି ମରି ଯାଏ ତ। ହଁ। ବୁଆ ମେହାଜି। କହବା ବୋଲେ ସେ ହେବା। ତାଙ୍କର ଯେତେବେଲେ ସ୍ତ୍ରୀ ମାନେ ବଚିଛନ୍ ବାବୁ। ହଁ, ହଁ। କାଣା ହେଇଛେ ଜାନିଛ? କାଣା ହେଇଛେ? ଆଗ ବାଣସୁରର ଝିଅ ସେ ଉଷାବତୀ ଗୋ, ମାଇ ଅନିରୁଦ୍ଧର ଘରୁଣୀ। ଆଗ ବାଣସୁରର ଝିଅ ସେ ଉଷାବତୀ ଗୋ, ମାଇ ଅନିରୁଦ୍ଧର ଘରୁଣୀ। ଆରେ ସେତିକି ସମୟେ ଗର୍ଭବତୀ ଥିଲା। ବୋଇଲା? କେନ୍ତା? ହଁ, ତୁଇ ତ ଜହ। ଆଗ ସେତିକି ସମୟେ ଗର୍ଭବାସ ଥିଲା। ହଁ। ବାବୁ, ଏସେନୁ ବଢ଼ିଲା ବଂଶ ମୋହରି ଗୋ, ବଢ଼ିଲା ବଂଶ ମୋହରି। ଏସେନୁ ବଢ଼ିଲା ବଂଶ ମୋହରି ଗୋ, ବଢ଼ିଲା ବଂଶ ମୋହରି। ବାଣାସୁରର ଝିଅ ଉଷାବତୀ ଅନିରୁଦ୍ଧକେ ବିବାହ ହେଇଥିଲା। ହଁ, ହଁ। ଅନିରୁଦ୍ଧ ବି ତ ଖତମ ହେଇଗଲା। ହଏ। ହେଲେ ସେତେବେଲେ ଉଷାବତୀ ଗର୍ଭବତୀ ଯାଇଥିଲା। ବୋଲେ ସେନ୍ତା ଥିଲା। ତାର ଗର୍ଭରୁ ଯେନ୍ ପିଲାଟେ ଜନ୍ମ ହେଲା, ହଁ। ସେନୁ ହିଁ ମୋର୍ ବଂଶ ସବୁ ବଢ଼ିଛନ୍ ଫେର୍। ତାର ନାଁ? ହଁ, ସେ ଗୁଟେ ପିଲା ଠାନ ଦେଖ। ହେ, ଗୁଟେ ଖୁଟି ନୁ ଏତେ ଖୁଟି ହେଇଗଲେ। ତାର ନାଁ କାଣା ଜାନିଛ? କାଣା? ଆଗ ଉଷାବତୀ ଗର୍ଭ ଯୋଉ ପୁତ୍ର ଜନ୍ମ, ମାଇ ଗୋ ବଜ୍ରନାଭ ନାମ ତାର। କ୍ୟା ବାତ ରେ ପିଲା ପୁଠି। ଆଗ ଉଷାବତୀ ଗର୍ଭ ଯୋଉ ପୁତ୍ର ଜନ୍ମ, ମାଇ ଗୋ ବଜ୍ରନାଭ ନାମ ତାର। ଆର୍ ଦ୍ୱାରିକା ରାଜ୍ୟରେ ରାଜା କରାଇଲେ। ଆହା। ଆଗ ଦ୍ୱାରିକା ରାଜ୍ୟରେ ରାଜା କରାଇଲେ। ସତେ କେଁ? ଅଭିଷେକ କରିଲେ ଅର୍ଜୁନ ଗୋ, ଅଭିଷେକ କଲେ ଅର୍ଜୁନ। ଇଟା ହରିବଂଶରେ ପ୍ରମାଣ ଗୋ, ଅଏଠୁ କଲେ ରଚନା। ସଖା, ନାଁ ହଉଛେ ବଜ୍ରନାଭ। ଆଚ୍ଛା, ଆଚ୍ଛା। ସେ ବଜ୍ରନାଭଙ୍କର ଔରସରୁ, ହଁ, ହଁ। ବ୍ରହ୍ମରୁ, ହଁ, ହଁ। ଇ ସବୁ ଗଉଡ଼ମାନେ ଜନ୍ମ ହେଇଛନ୍। ଦେଖିଛୁ? ସବୁ ତାର କୁଟୁମ ଇଟା। ଗୁଟେ ଖୁଟି ଛିତରେଇ ଦେଇଛେ। ସତେ କେଁ? ହରିବଂଶରେ ଇଟା ପ୍ରମାଣ ଅଛି। ନା, ନା, ବହୁ। ବାବା। ଇହାଦେ ହେଲା। ନନୀଲ। ହଁ। ହେଲାନ ଯେ ସକାଲ ପାଇକରି ବେଲ୍ ଉଦି ଗଲାନ। ତୁମର ଘରକେ ଯ ଜନ, ଘରେ ତମକେ ନୁରୁଥିବେ ବଲ। ବାବୁ ଗୋ। କାଏଁ ଲାଗ ମାଉସୀ? ହଁ, ତୁମର ମା ତମକେ ନୁରୁଥିବେ ଗୋ। ଏଡ଼କିଟେ ଅଛ।